ଆରେ ବାଣ୍ଟି ବୋଲି ଦୁଇ ଏକରେ ଅଟେ ପ୍ରମାଣ ଗୋ ମାମୁଁ, ଅଟେ ପ୍ରମାଣ। ଶୁଣ ଶୁଣ ସନ୍ତ ଜନ ଦେଇନ ମନ, ତୁମେ ଦେଇନ ମନ। ଆଗୋ ମାମୁଁ, ଆରେ ପିତା ଭଦ୍ରସେନ, ମାତା ଜଟିଲା ବୁଢ଼ୀ ଗୋ ମାମୁଁ, ଜଟିଲା ବୁଢ଼ୀ। କେ ଚନ୍ଦ୍ରସେନ ଦାଦା, ମୁଇଁ ତାର ସାନ ଭଉଣୀ ଗୋ ମାମୁଁ, ସାନ ଭଉଣୀ। ଆରେ ପିତା ଭଦ୍ରସେନ, ମାତା ଜଟିଲା ବୁଢ଼ୀ ଗୋ ମାମୁଁ, ଜଟିଲା ବୁଢ଼ୀ। କେ ଚନ୍ଦ୍ରସେନ ଦାଦା, ମୁଇଁ ତାର ସାନ ଭଉଣୀ ଗୋ ମାମୁଁ, ସାନ ଭଉଣୀ। ଆଗୋ ମାମୁଁ, ଆରେ ମାଘ ମାସ ଶୁକ୍ଳ ପକ୍ଷ ଦଶମୀ ଦିନ ଗୋ ମାମୁଁ, ଦଶମୀ ଦିନ। ସେହି ଦିନେ ରଜବତୀ ହେନି ମୁଇଁ ଜାଣା, ପିଲା ହେନି ମୁଇଁ ଜାଣା। ଆଗୋ, ରଜବତୀ ବୋଲେ କାଣା ଗୋ? ଆଏ? କାଣା ସେଟା? କେଁ ଦିନେ ବୋଲଛୁ? ହଏ, ହଏ, କେଁ ଦିନେ? ମାମୁଁ ଗୋ, ହଁ। ମୁଇଁ ଉଆଁସ ଦିନେ ଜନମ ହେନି କରି ମୋର୍ କରମଟା ଫାଟି ଯାଇଛେ ଗୋ ମାମୁଁ। ବୋଲେ ତମେ ଉଆଁସ ଦିନେ ଜନ୍ମ କର୍ମ ହେଇଛ? ହଏ ଗୋ ମାମୁଁ। ଏ ମା, ତୁଇ ମୋର୍ ପାଖକେ ନି ଆବୁ। କାଏଁ ଲାଗି? ତୋର ପନ ଧବା ବାଜଲେ ପରେ ଲୋକ୍ ମାନେ ମରୁଛନ୍। ଆରେ ରହିଛେ, ହେନ୍ତା ନାଇଁ ସେ ଗୋ ମାମୁଁ। ଏଇଥର ପ୍ରତି ସକଲି ନଉଛୁ ଲୋକ୍ କେ। ହେନ୍ତା ନାଇଁ, ମୁଇଁ କାହାକେ ନି ସକଲିବାର ଗୋ ମାମୁଁ। ଆଁ? ମୁଇଁ ପହିଲା ସାଢେ ପାହାଡ଼ା ଗଛକେ ବିହା ହେଇଛେ। ଓହୋ। ତାପରେ ଯାକ ମୁଇଁ ଲୋକ୍ କେ ଛିଉଛେଁ ଗୋ ମାମୁଁ। ଓହୋ, ତାପରେ ଯେ ଛିଉଛୁ। ହଁ। ଠିକ୍ କରୁଛୁ ପୁତା। ଆର୍ ସେଇ ଦିନେ ରଜବତୀ ହେନି ମୁଇଁ ଜାଣ ଗୋ ପିଲା, ହେନି ମୁଇଁ ଜାଣ। କାର ଗୀତେ କହେ ଜୟଦେବ କଲେ ରଚନା, ମାମୁଁ କଲେ ରଚନା। ଆଗୋ ମାମୁଁ, ହଁ। ତୁଇ କେନ୍ତା କଥାଟେ ପଚାରୁ ଯେ କହିଦେନି। ହଁ, ହଁ, ହଁ। ମୁଇଁ ବି ତତେ କଥାଟେ ପଚରାମି ବୋଲୁଛି। ଏ ବୁଆ, ମତେ କାଣା ପଚରାବ? ମାଗୋ, ମୋର୍ ବହୁକେ ଦେଖିଛୁ କାଁ ବୋଲୁଛେଁ। ତମର ବହୁ? ହଁ। ଏ ମା, ତମର ବହୁ ତ ତମର ବହୁ, ତାର ନାଁ କି ତାର ଦସ୍ତଖତ ବି ନି ଦେଖବା। ସତେ ଗୋ? ବିଲକୁଲ ନି ବଏଲି ଯେ। ମା, ତାହେଲେ ନି ଦେଖି। ନାଇଁ। ଇ ଭାଇ ଖାଇ ବିଞ୍ଚଣା ଟୁଣେଇ ରାଣୀ ଏକି ରାତି କାର ସାଙ୍ଗେ କିନ୍ଦୁଛେ ଦେଖ ତ ଗୋ ପିଲା। ଥିବା ରେ କେନ୍ କେ ଆଡ଼େ? କେ ଭଙ୍ଗା କରି ଦେଇଛେ। ଭଙ୍ଗା କରି ଦେଇକରି କେନ୍ ଆଡ଼େ ଯାଇଛେ? ହଁ। ଏ ମା, ଥିବା କେନ୍ କେ ଆଡ଼େ ଥିବା, ଚେଷ୍ଟା କର, ଚେଷ୍ଟା କର। ତାହେଲେ ନୁରମି ନାଇଁ କେ ମାମୁଁ? ହଁ, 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 ହଁ। ଯେ ମୋର୍ ବହୁ ଚିହ୍ନା ପୁନା କହିଲେ ଜାନବୁ କେଁ ବୋଲୁଛେ। ଠିକ୍ ଅଛେ, ତାହେଲେ କହ ତ ଦେଖମା। ମୋର୍ ବହୁ ଧାଜ ଗୁରିଟାରେ ପିଲା। ହଁ। ମା, ଖେଡ଼ ଖେଡ଼ିଟା ପବନ ମାରଲେ ଉଡ଼େଇ ନେଇଯିବା। ହେନ୍ତା କେଁ? ହଁ। ବଏଲେ ବନେ ବହୁଟେ ପାଇଛୁ ଗୋ। କାଏଁ ହେଲା କି? ନାଇଁ ଗୋ, ଖେଡ଼ ଖେଡ଼ିଟା ବୋଲଛୁ ନା ଗୋ। ବାଛି କରି ମୁଇଁ ଅଲ୍ ଇଣ୍ଡିଆରୁ ଆଇଛେଁ ଗୋ। ଠିକ୍ କରିଛୁ। ଆଁ? ଠିକ୍ କରିଛୁ ପୁତା। ସତେ ଗୋ ମାମୁଁ। ହଁ, ହଁ, ହଁ। ହେ ଧାଜ ଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନାରେ ଗଲା। ଆରେ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ମା, ଟାଟ ମେଲା କରିଦେଇଛ। ଏ ଗଣେଶ ପେଟୁ କାଁ ହଉଛେ ଗୋ ମାମୁଁ? କୁକୁର ମାକର ଚୋର ହେର ସମସନ ଗୋ। ଏ କିଏ ନି ସିଙ୍ଗଲେ, ଏ ଗଣେଶ ପେଟୁ ନ ଯାସି। ଇ ତ? ହଁ। ହଁ, ଯିବା ନି ଆର୍ କାଁ କରବା? ସତେ ବା। ଓଏ! ତାହେଲେ ମୋର୍ ଭଉଣୀକେ ଯିମା। ତାହେଲେ ଯିବାକେ ପଡବା। ସତେ ଗୋ? ହଁ, ହଁ, ହଁ। ଏ ଧାଜ ଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କେ ଧାଜ ଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନାରେ ଗଲା। ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କାର ଘରଟେ କବାଟ ସବୁ ହୋଇଛେ ମେଲା, ଏ ଘରଟେ କବାଟ ସବୁ ହୋଇଛେ ମେଲା, ଗୋ ହୋଇଛେ ମେଲା। ଆଗୋ ମାମୁଁ, ଏ ଧାଜ ଗୁରିଟା କଲିଅଟା ରାଜା ଗୋ, ବହୁ ମୋର୍ କେନାରେ ଗଲା। କେ ଧାଜ ଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ ହାତରେ ଚପ୍। ମତେ ସରମ ନି ରହିଛେ। କାଁ ହେଲା ଯେ? ଆଗୋ ମତେ ଅସ୍କଟା ସବୁ। କାଁଟା ଗେନ୍ଦୁଛେ? ମୁଇଁ ଯେ କେତେ ଭଲ ପାଏସି ତତେ, ଗର୍ଭରୁ ଭଲ ପାଉଛେ। ସଜ ରହିଛେ। ମା ଗୋ। ଏ ହେ! ଦୁଆରେ ବିଛିନି ଭାତ। କାଁ କଲୁ ନନି ମଝିର ଦାନ୍ତ? ତୋର ଘଏଁତା ମାରିଛେ ଲାତରେ ଚପରାଟି। ଏ ଗଞ୍ଜା କୁକୁର ଡାକିଲା ରାତିରେ ଚପରାଟି। ଏ ହେ! ମୁନଗା ଖଡ଼ା ହାତେ କାଣେ ରାସ ଖଡ଼ା ପୁରସେ। ହଁ, ହଁ। ମୁନଗା ଖଡ଼ା ହାତେ କାଣେ ହୋଗୋ ପାଣି ରାସ ଖଡ଼ା ପୁରସେ। ସତେ। କହିଥିଲୁ ବୋଲି ତୁଇ ତ ପାଣି ହେନ୍ତି ରହିଲି ବର୍ଷେ। ଆଗୋ ମାମୁଁ। ମୋର୍ ବୋହୂ ଏତ୍କି ସୁନ୍ଦରୀ ଥିଲେ କେଁ କରବୁ ଗୋ ପିଲା? ହଁ। ଇ ଭାଇକେ ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲବାର୍। ବିୟୁଟି ପାର୍ଲର ଯାଉଛେ? କାଏଁ ପାର୍ଲର? ବିୟୁଟି ପାର୍ଲର ବୋଇଲେ। ବିୟୁଟି ପାର୍ଲରରେ ରହିଛେ ଇ ବଲାଙ୍ଗୀର ଟାଉନକେ। କାଣା ବୋଲସନ୍ ଯେ ମତେ ହେଟା ପଚରାସୁ କାଁ ଗୋ ତୁଇ? ତୁଇ ନି ଜାନିଛୁ? ଭାଇକେ ମୁଇଁ କେଁ କେଁଟା ଲଗେଇଛେ ଯେ ଆର୍ ସୁନ୍ଦରୀ ହେମି ବୋଲୁଛେ ଗୋ। ହଁ, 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 ହଁ। କେଁ କେଁଟା ଲଗେଇଛେ ଜାନିଛୁ? କାଁ କାଣା ଲଗାଉଛି? କହିଦେମି। ହଁ। ଏ ସୁନ୍ଦରୀ ମୁହେଁ ଫେମ୍ ଲଗେଇ, ବହୁ ମାର ମାରେ ଟହଲା, ବହୁ ମାରେ ଟହଲା। କଲିଆ ବାଲେ ତାର ଲଗଉଛେ, ମାମୁଁ ଗୋ ଗୋଲ୍ଡେନ କଲର। ଗୁଡି ନାଇଁ ନ କି ଖେଳ ଖେଳି ନାଇଁ ନ, ଏ ଟିକେ ଲୁସ୍ ଗୋ ଟିକେ ଚୁକୁ ଚୁବାଟା। ଚୁମୁକ ଚୁମୁକ ଚାଲୁଥିସି ଗୋ, ମାମୁଁ ବିକି ବିକି ବା। କେଉରେ ବୋଲେ ଦେଖିଛ କେ କହ ଗୋ ପିଲା, କେଉରେ ବୋଲେ ଦେଖିଛ କେ କହ ଗୋ ପିଲା, ଘରେ ନେଇ ଦେଇ ତାଲା। ଆଗୋ ମାମୁଁ, ହେ ଦାସଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନ୍ ଆଡ଼େ ଗଲା। ହେ ଦାସଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନ୍ ଆଡ଼େ ଗଲା। ହେ ଗୋ ଦୁକାନୀ ବାବୁ ଗୋ ଦୁକାନୀ ବାବୁ, ଖିରି ପିନି ଫିତା ଦେବୁ। ହେ ଗୋ ଦୁକାନୀ ବାବୁ ଗୋ ଦୁକାନୀ ବାବୁ। ଶୁଣ ଦେଇ ମନ, ଆର୍ ଗାୟତ୍ରୀ ବେଦୁ ଜନ୍ମିଲି। ଛିଡ଼ି ଯିବା ବୋଲ ମାମୁକେ। ଏ ନୁନି, ରାଧା ଅନେକ ଥର ଜନ୍ମ ଗ୍ରହଣ କରିଛନ୍ ନୁନି। କିଏ ବୋଲସନ୍ ପଦ୍ମ ଜନ୍ମରେ ଜନ୍ମ ଗ୍ରହଣ କରିଥିଲେ। ହଁ। କିଏ ବୋଲବା ଅନେକ ଜନ୍ମ ଅଛେ। ହେଲେ ମାମୁ କହୁଛନ୍ ଆଦ୍ୟର ଜନ୍ମ କେନ ହେଇଥିଲେ। ସତ୍ କଥା। ଏ ନୁନି, ଯଦି ପ୍ରଥମରେ ରାଧା ଯେନ୍ ଜନ୍ମ ଗ୍ରହଣ କରିଥିଲେ, ଚାରି ଯୁଗ ନି ହେବା ଆଗରୁ ରାଧା ଜନ୍ମ ଗ୍ରହଣ କରିଥିଲେ। ସତେ କେଁ? ସେହି ଜନ୍ମ କହେମା କି ସେହି ଜନ୍ମରେ କାଣା କହେମା? ଆଦ୍ୟ ଜନ୍ମ କହ ବୋଇଲେ। ପହିଲା ଆଦ୍ୟ ଜନ୍ମ କହ। ଏ ନୁନି, ଆଗ ମୋର ଆଦ୍ୟ ଜନ୍ମ ଶୁଣ ଦେଇ ମନ, ଆର୍ ଗାୟତ୍ରୀ ବେଦୁ ଜନ୍ମିଲି। ଆଗୋ ନାମ ମୋର ତ୍ରିପୁରା ସେ ନିତ୍ୟର ହାରା, ରାତ୍ର ଦିନ ବହିଥିଲି। ହେ ନାମ ମୋର ତ୍ରିପୁରା ସେ ନିତ୍ୟର ଭାରା ମୁଏଁ, ହେ ରାତ୍ର ଦିନ ବହିଥିଲି। ଶାସ୍ତ୍ରୀ ବେଦରୁ ଜନ୍ମ ଗ୍ରହଣ କରିଥିଲେ। ହଁ, ହଁ। ଆଗୋ ମାନବା ବିଷ୍ଣୁଙ୍କୁ ଗୁପ୍ତ ଭାବରେ ତହୁଁ ଦେଖାଇଲି ରାସ। ଆର୍ ମୋର ଠାରେ କୋପ କରିବ ଅଭିଶାପ, ଦେଲେ କମଳା ବିଳାସ। ଏ ନୁନି। ବାବା। ରାଧା ପ୍ରଥମରେ ଆଦ୍ୟ ଜନ୍ମ କାଣା ହେଇଥିଲେ ଜାଣିଛ ମାମୁଁ? କାଣା ହେଇକରି? ସେହି ଗାୟତ୍ରୀ ବେଦ ମଧ୍ୟରେ ଜନ୍ମ ଗ୍ରହଣ କରିଥିଲେ ପିଲା। ହଁ। ଆଗୋ ବୁଝ ଦେଇ କରି ମନ। ହଁ, ହଁ। ଏ ମା ବୁଝ ଦେଇ କରି ମନ। ଆଗୋ ପଚାରିଲ ଯେବେ ରାଧା ଜନମ, ରାଧା ଜନମ ମା। ତମେ ମନ କର ଦେଇ ଶୁଣ ମାମୁଁ ଗୋ। ଏ ନୁନି ଲୋ। ଆଗୋ ଏହି ଅଟେ ବ୍ରହ୍ମ ଜ୍ଞାନ। ଏ ମା ଏହି ଅଟେ ବ୍ରହ୍ମ ଜ୍ଞାନ। ଆରେ ଜ୍ଞାନୀ ମାନେ କଲେ ଶ୍ରବଣ, କଲେ ଶ୍ରବଣ ମା। ଅଜ୍ଞାନୀକୁ ପିତା ଲାଗେ ଜ୍ଞାନ ସୁଜନେ ହୋ। ନୁନି ଲୋ। ବାବା। ଏ ନୁନି। ଆଗୋ ମୋର ମାତା ସୁପ୍ରଭା ଦେବୀ। ହଁ। ଏ ମା ମୋର ମାତା ସୁପ୍ରଭା ଦେବୀ। ଆଗୋ ବ୍ରହ୍ମା ବରେ 12 କନ୍ୟା ପାଇଛି, ଝିଅ ପାଇଛି ମା। ମତେ ବୋଲନ୍ତି ସମସ୍ତେ କିଛି ସୁଜନେ ହୋ। ବାବା। ମାତା ହେଲେ ସୁପ୍ରଭା। ହଁ, ହଁ। ଏବଂ ମୋର ପିତା ହେଲେ ସୁପକ। ହଁ। ତ ଏମାନେ ବ୍ରହ୍ମାଙ୍କୁ ତପସ୍ୟା କରି କରି ଲୋ ଭଉଣୀ। ହଏ, ହଏ। ବ୍ରହ୍ମାଙ୍କର ବରରେ 12ଟା କନ୍ୟା ଜନ୍ମ ଦେଇଥିଲେ। ହଏଲା। ତ ଯେତେବେଳେ 12 କନ୍ୟା ଜନ୍ମ କରିଥିଲେ, ହଁ। ଶଙ୍କର ଥି ମୁଇଁ ସାନ ହେଇକରି ଜନ୍ମ ହେଇଥିଲି ଲୋ। ସତ ଲୋ। ଏ ନୁନି। ଯେତେବେଳେ ଜନ୍ମ ହେଲି ମୁଇଁ କେନ୍ତା ଜାଣିଛ ନୁନି? କେନ୍ତା କରି ଲୋ? ଆଗୋ ବସୁନ୍ଧରୀ ବୋଲି କରି। ହଁ, ହଁ। ମତେ ବସୁନ୍ଧରୀ ବୋଲି କରି। ହଏ। ଆଗୋ ମଞ୍ଜୁଷା ଭିତରେ ଦେଲେଟି ଭରି, ଦେଲେଟି ଭରି ମା। ମତେ ଯମୁନାରେ କଲେ ପାରି ସୁଜନେ ହୋ। ଯେତେବେଳେ ମୁଇଁ ଜନ୍ମ ହେଲି ଲୋ ଭଉଣୀ, ହଁ। ବହୁତ ବଡ଼ ସୁନ୍ଦରୀ ଦେଖାଯାଉଥିଲି ଲୋ। ସତରେ। ହେଲେ ମୋର ମା ଆର୍ ମୋର ବାପା କାଣା କଲେ ଜାଣିଛ? କାଏଁ କଲେ? ତ ଗୁଟେ ବାକସଟେ ତିଆରିଲେ ଲୋ ନୁନି। ହଁ। ସେହି ବାକସ ଭିତରେ ମତେ ଭରି ଦେଇକରି, ହଁ। ମତେ ନେଇକରି ମଝା ନଦୀରେ ଓହ୍ଲେଇଥିଲେ। ଏ ରହ ତ, ରହ ତ। ମଝା ନଦୀ ତ ଉଗଲେଇଛନ୍, ସେନୁ ଫେର୍ କେନ୍ତା ହେଇଛ ଲୋ? ମାମୁଁ, ସେନୁ ମୁଇଁ କାଣା ଜାଣିଛ? ହଁ। ଏ ନୁନି ଲୋ। ଆଗୋ ଭାସି 84 ଯୋଜନ। ହଏ, ହଏ। ହେ ମୁଇଁ ତ ଭାସି 84 ଯୋଜନ। ଆଗୋ ପହଞ୍ଚିଲେ ଯାଇ ସେ ପଦ୍ମାବନ, ସେ ପଦ୍ମାବନ। ହେଲେ 16 ଦିନ ସୁଜନେ ହୋ। ନନି, ଉଆ, ଉଆ। ଯେତେବେଳେ ସେହି ପଦ୍ମ ବନକେ ମୁଇଁ ଯାଇଥିଲି ଲୋ ବନି, ପଏଲା। ସେହି ଜାଗାରେ ମୁଇଁ 16 ଦିନ ରହିଥିଲି। ସେନ କେନ୍ତା କରିଥିଲ ମାମୁଁ ଗୋ? ଓ! 16 ଦିନ ତ ଥିଲେ ରେ ପିଲା। ହଁ, ହଁ। ହେ ପାଏନ୍ ଭିତରେ କିଏ ଖାଇବାର କେ ଦଉଥିଲା? କେନ୍ତା କରିଥିଲେ, ଖାଉଥିଲେ କି ନି ଖାଉଥିଲେ? ବେଶ, ବେଶ, ବେଶ। ନନି, ଆଏ? ସେହି ଜାଗାରେ କାଣା ପାଇବ, କାଣା ଖାଇବ ଲୋ ବନି? ହଏ, ହଏ। ଶୁଣ ତ ଲୋ ନନି ଲୋ। ହଁ। ଆଗୋ ଧର୍ମଙ୍କର ତେଜ ପାଇ। ହଏ, ହଏ। ମୁଇଁ ତ ଧର୍ମଙ୍କର ତେଜ ପାଇ। ଆଗୋ ସେଠାରେ ସୁନ୍ଦରୀ ହୋଇଲି ମୁହିଁ, ହୋଇଲି ମୁହିଁ ମା। ଦେବତା ଦ୍ୟନ୍ତି ବର୍ଣ୍ଣ ଯୋଗାଇ ସୁଜନେ ହୋ। ୱା, ୱା। ଏ ନୁନି, ସେହି ଦ୍ୱାପର ଯୁଗରେ ମୋର ବାପା ଥିଲେ ଦୁଇଟା ଲୋ ନୁନି, ହଁ। ତ ମୋର ମାତା ବି ଥିଲେ ଦୁଇଟା। ସତେ ଲୋ? ଯେତେବେଳେ ବ୍ରହ୍ମାଙ୍କର ଆଶୀର୍ବାଦରୁ, ହଁ। ପ୍ରଥମର ବାପା ମା ହେଲେ କିଏ ଜାଣୁଛ ମାମୁଁ ଗୋ? କିଏ ଲୋ? ଏ ନୁନି ଲୋ, ପହେଲା ମତେ ଜନ୍ମଦାତ୍ରୀ ଦେଇଥିଲେ, ହଁ। ଏବଂ ସୁପକ ସୁପ୍ରଭା। ସତେ ଲୋ? ଆଚ୍ଛା। ଦୁଇ ନମ୍ବରରେ ଆସିଗଲେ କିଏ ଜାଣୁଛ ମାମୁଁ? କିଏ? ଆଗୋ ବୃଷଭାନୁ ଦେଖି କରି। ମତେ ବୃଷଭାନୁ ଦେଖି କରି। ହଁ, ହଁ। ଆଗୋ କନ୍ୟା ପଣେ ମତେ ନେଲେଟି ବରି, ନେଲେଟି ବରି ଗୋ। ମତେ ପାଲିଲେ ଚଞ୍ଚଳା ନାରୀ ସୁଜନେ ହୋ। ଏ ନୁନି, ୱା, ୱା। ଯେତେବେଳେ ମତେ ସେଇ ବୃଷଭାନୁ ରାଜା ନାଇଁ କରି, ହଁ। ମୋର ମାତା ଚଞ୍ଚଳାକେ ଦେଇଥିଲେ ଲୋ ବନି। ହଏ, ହଏ। ମୁଇଁ ତ 12 ବରଷ ବାପା ଘରେ, ମୁଇଁ ତ 12 ବରଷ ପିତା ଘରେ। ଆର୍ ରହିଥିଲି ମୁଇଁ କେଡ଼େ ଆଦରେ, କେଡ଼େ ଗେଲରେ ମା। ରଜବତୀ ହେଲି ଗୁରୁବାରେ ସୁଜନେ ହୋ। ନନି। ବାବା। ଆଗୋ ଦେଖ ଗୁପ୍ତ ଭାଗବତ। ହଁ, ହଁ। ଏ ମା ଦେଖ ଗୁପ୍ତ ଭାଗବତ। ସତେ। ଆଗୋ ପରଜୟ ପଦ କଲେ ଉଲ୍ଲେଖ, କଲେ ଉଲ୍ଲେଖ ମା। ଓଏ! କିଛି ଅଭିଧାନର ଏ ପଦ ସୁଜନେ ହୋ। ବାବା। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ଏ ଚାରି ଯୁଗ ମଧ୍ୟରେ ମୁଁ ଜନ୍ମ ଗ୍ରହଣ କରିଛି ନୁନି। ହଁ, ହଁ, ହଁ। ହେଲେ ମୋର ମନର କଥା ତମେ ଆର୍ ଜାଣି ପାରୁଛ କି ନୁନି? କିଏ ଜାନବା ଲୋ? ଆରେ ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ ହାୟ। ଏ ଧନ୍ୟ ମୋ ନାରୀ ଜନମଟା। ଆରେ ହାୟ ରେ, ହାୟ ରେ, ହାୟ ରେ ବିଧାତା ସତେ ହାୟ। ଏ ଧନ୍ୟ ମୋ ନାରୀ ଜନମଟା। ଆରେ ୟାରେ ନାଇଁ ହେଲି କି ମା ସାରେ ନାଇଁ ହେଲି, ୟାରେ ନାଇଁ ହେଲି କି ମା ସାରେ ନାଇଁ ହେଲି, ଆର୍ କରମ। ଜନ୍ମ ହେଇଛେ ନା ନନି ଲୋ। ହଁ, ହଁ। ହେଲେ ଏକଲା ନାଇଁ ଭେକଲା। ଇନ ଯୋଡ଼ି ନି ହେଲା, ମଜା ନାଇଁ ନା ନନି। ହଏ, ହଏ। ହଁ, ହଁ, ହଁ। ଯାହା ବିଲେ ହଉ, ବୈଠକ କଲା ଭଳିଆ କର୍ମା, ଯୋଡ଼ି ଭେଟ ପଡ଼ତା। ବାସ୍, ବାସ୍। ଆଗୋ ମାମୁ ଗୋ। ଓ! ଆଗୋ ସୃଷ୍ଟି ରୂପା ଜୋରେ ଜାଣ ଗୋ ବ୍ରହ୍ମା ବେଦ ତିଆରିଣ। ହଁ, ହଁ। ଏ ନନି, ଆଗୋ ସୃଷ୍ଟି ରୂପା ଜୋରେ ଜାଣ ମା ବ୍ରହ୍ମା ବେଦ ତିଆରିଣ। ଏ ଋକ ସାମ ଯଜୁର୍ବେଦ ଆବରବ ଅଥର୍ବ ଜାଣ। ହଏ ଗୋ ମାମୁ, ହଏ ରେ ପିଲା, ଶୁଣୁଥିବ ଦେଇ ମନ କର୍ଣ୍ଣ। ହଏ ଗୋ ମାମୁ, ଶୁଣ ମୋର ଚାରି ଯୁଗ ଜ୍ଞାନ। ଏ ନନି ଲୋ। ବାବା। ଆଗୋ ମାମୁ ଗୋ, ଆଗୋ ସେ ସତ୍ୟ ଯୁଗରେ ଜାଣ, ଏ ବ୍ରହ୍ମା ଉର୍ବଶୀ ରମଣ ଗୋ, ବ୍ରହ୍ମା ଉର୍ବଶୀ ରମଣ। ହେ ଉର୍ବଶୀ ବ୍ରହ୍ମ ଦେଖିଣ, ଆର୍ ଭଞ୍ଜା ଜଲେ ପକାଇଣ ମା, ସମୁଦ୍ରରେ ଭସାଇଣ। ଆଗ ସମୁଦ୍ର ମନ୍ଥିବାର ବେଲେ ମୁଇଁ ଲକ୍ଷ୍ମୀ ରୂପେ ହେଲି ଜନ୍ମ। ହେ ସମୁଦ୍ର ମନ୍ଥିବାର ବେଲେ ମୁଇଁ ଲକ୍ଷ୍ମୀ ରୂପେ ହେଲି ଜନ୍ମ। ଆର୍ ହଏ ଗୋ ମାମୁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହଏ ରେ ପିଲା, ଶୁଣ ମୋର ଚାରି ଯୁଗର ଜନ୍ମ। ନନି, ସେହି ଶ୍ରୀ ସତ୍ୟ ଯୁଗରେ କେବଳ ଉର୍ବଶୀ ଏବଂ ବେଦବର ତାଙ୍କର ଦୁହିଁଙ୍କ ମଧ୍ୟରେ ରମଣ ହୋଇଥିଲା ନନି। ଯେତେବେଳେ ରତି ରସରେ ସେମାନେ ରହିଥିଲେ ନନି, ଯେତେବେଳେ ସେହି ଉର୍ବଶୀ କାଣା କଲେ, ବ୍ରହ୍ମାଙ୍କର ଅକ୍ଷୟ ବ୍ରହ୍ମ ଦେଖିକରି ସମ୍ଭାଳି ନ ପାରି ନନି ଲୋ, ସେମାନେ ଜଳ ମଧ୍ୟରେ ଭସେଇ ଦେଇଥିଲେ। ତ ଯେତେବେଳେ ଜଳରେ ଭସେଇ ଦେଇଥିଲେ, ଦେବ ଦାନବଙ୍କ ମଧ୍ୟରେ ସମୁଦ୍ର ମନ୍ଥନ ହୋଇଥିଲା ପିଲା। ସେହି ସମୟରେ ମୁଇଁ ଲକ୍ଷ୍ମୀ ରୂପେ ଜନ୍ମ ଗ୍ରହଣ କରିଥିଲି ଗୋ ମାମୁ ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ନନି, ହେଲେ ଆମର ଯୋଉ ଆଜ୍ଞା ଦାଦା ଭାଇ ମାନେ ଆସିକରି କେବଳ ରାଧା ବାଣୀ ଢୋଲିଆର ସେ କୃଷ୍ଣ କାମନା ପ୍ରଦାନ କରି ଯାଉଛନ୍ତି ଗୋ ମାମୁ। ସେହି ବାପା ଭାଇକୁ ଆମେ କାଣା ପାଏମା, କାଣା ଦେମା? କାଣା ପାଏମା ଯେ କାଣା? ଆମର ତ ବୟସ ତ ବଡ଼ ହେବେ। ହଏ, ହଏ। ହେଲେ ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ହଁ। ଚାହିଁ ଗଲା ସାହି ଥଳେ ଶୋଭା ତାଙ୍କର ଯେତେ ଦେଗବା। ସେହି ମା ଦକ୍ଷିଣ କାରଣ ହଣ୍ଡ ତାଙ୍କର କଲା ଛଡୁ ହାକଡ଼ ଦେଗବା। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ଦେଗବା। ହରି ବୋଲ। ଆଗୋ ମାମୁ ଗୋ। ଆଗୋ ଶୁଣ ତ୍ରେତା ଯୁଗର କଥା। ଆର୍ ବିଂଶ ନୟନ ମୋର ପିତା ଗୋ, ମନ୍ଦୋଦରୀ ମୋର ମାତା। ଏ ଶୁଣ ତ୍ରେତା ଯୁଗର କଥା, ଏ ବିଂଶ ନୟନ ମୋର ପିତା ଗୋ, ମନ୍ଦୋଦରୀ ମୋର ମାତା। ଏ ଗୋପତ ଭାବେ ଆସିଲି, ଏ ମିଥିଲାରେ ପହଞ୍ଚିଲି, ମୁଇଁ ଭୂମି ତଲେ ରହିଥିଲି। ହେ ଜନକ ରାଜା ଦେଖିଣ ଗୋ ସୀତା ବୋଲି ଦେଲେ ନାମ। ହେ ଜନକ ରାଜା ଦେଖିଣ ମା ସୀତା ବୋଲି ଦେଲେ ନାମ। ହେ ଗୋ ମାମୁ, ଶୁଣୁଥିବ ଦେଇ ମନ କର୍ଣ୍ଣ। ଏ ନନି, ବାବା। କେବଳ ତ୍ରେତୟା ଯୁଗରେ ଲୋ ନନି। ହଁ। ମୋର ବାପା ଥିଲେ ରାବଣ ଥିଲେ। ହଁ। ବିଂଶ ନୟନ ହେଲେ ରାବଣ। ହଁ। ଏବଂ ମନ୍ଦୋଦରୀ ମୋର ମାତା ଥିଲେ ଗୋ ମା। ସତେ ଲୋ? ଆଗୋ ମାମୁଁ, ହେଲେ ମୋର ପାଲିତ ବାପା ଥିଲେ କିଏ ଜାଣିଛ ପିଲା? କିଏ ଥିଲା? ସେହି ଜନକ ମହର୍ଷି ଥିଲେ। ହଁ। ଏ ନୁନି ଲୋ, ଆଗୋ ହିମାଲୟଙ୍କର କୁମାରୀ, ନାମ ତାର ବିନ୍ଧ୍ୟାବାଲୀ ମା, ନାମ ତାର ବିନ୍ଧ୍ୟାବାଲୀ। ହେ ଅପୁତ୍ରିକ ରହିଥିଲେ, ହେ ବ୍ରହ୍ମାଙ୍କୁ ତପସ୍ୟା କଲେ ମା, ଯୋଗମାୟାକୁ କହିଲେ। ହେ ତାଙ୍କର ଆଶୀର୍ବାଦ ମୁଇଁ ରାଧା ରୂପେ ହେଲି ଜନ୍ମ। ହଁ। ଆର୍ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହଏ ରେ ପିଲା, ଶୁଣ ରାଧା ଚାରି ଯୁଗ ଜନ୍ମ। ଏ ନନି, ଆମର ସେହି ବାପା ଆସିଥିଲେ ପୁଣି। ହଁ, ହଁ। ସେମାନେ ରାଧାରେ କୃଷ୍ଣଙ୍କ ପ୍ରଦାନ କରି ଯାଇଛନ୍ତି। ଆଚ୍ଛା, ଆଚ୍ଛା। ସେହି ବାପାକୁ ଆମେ କାଣା ପାଏମା, କାଣା ଦେମା, ମାମୁଁ? ବାସ୍, ବାସ୍। ସେମାନେ ଆମର ତ ବୟସ ତ ବଡ଼େ ହେବେ। ହଁ, ହଁ। ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ହଁ, ହଁ। ସେହି ମା ଜଗତ ଜନନୀ ପାର୍ବତୀ ଦେବୀ ତାଙ୍କର ଝୋଲା ଛୋଲା ହାକରେ ବୋଲେ ଦେଖବା। ସେହି ମା ଦକ୍ଷିଣ ରଣଗଣ ତାଙ୍କର କଲା ଛୋଲା ହାକରେ ବୋଲେ ଦେଖବା। ହରି ବୋଲ। ଆଗୋ ମାମୁଁ ଗୋ। ଆଗୋ ଦେଖ ଏ କଲି ଯୁଗର ଆର୍ତ୍ତନାଦ ଭଇ ପ୍ରିୟର ଗୁରୁବାରୀ ମାତା ମୋର। ଆଗୋ ମାମୁଁ ଗୋ। ଆଗୋ ଦେଖ ଏ କଲି ଯୁଗର ତନାର ଭଇ ପ୍ରିୟର ଗୁରୁବାରୀ ମାତା ମୋର। ହେ ନିତ୍ୟ ରାଧା ଅବତାର, ଆର୍ ଭୀମ ଭୋଇ ନାମ ମୋର ଗୋ, ଭୀମ ଭୋଇ ନାମ ମୋର। ଆର୍ ଗୀତରେ ରାଜୁ ଲେଖଇ ମାଧିଆ ପାଲିରେ ଘର। ଆର୍ ହଏ ଗୋ ମାମୁଁ, ଶୁଣ ଦେଇ ମନ କର। ହଏ। ନନି, ୱା, ୱା। ଏହି କଲି ଯୁଗ ମଧ୍ୟରେ ନନି ଲୋ। ହଁ, ହଁ। ମୋର ବାପା ଥିଲେ କିଏ ଜାଣିଛ ମାମୁଁ? କିଏ ଲୋ? ମୋର ବାପା ଥିଲେ ଦନାର ଭୋଇ ଥିଲେ। ହଁ। ଏବଂ ଗୁରୁବାରୀ ମୋର ମାତା ଥିଲେ ନନି। ହଁ, ହଁ। କେବଳ ରାଧା ଭୀମ ଭୋଇରେ ଜନ୍ମ ଗ୍ରହଣ କରିଛନ୍ ଗୋ ମାମୁଁ। ସତେ କି? ଅଧା ଭୀମ ଏବଂ ଅଧା ରାଧାରେ ଜନ୍ମ ଗ୍ରହଣ କରିଛନ୍। ଏଟା ଭୀମ ଭୋଇ ସଞ୍ଜୀବନୀରେ ପ୍ରମାଣ ଅଛେ ପିଲା। ହଁ। ଆଗୋ ମାମୁଁ ଗୋ, ଯାହା ବି ହେଉ ଗୋଟେ କଥା ପିଲା, ସମୟ କାହାକୁ ଅପେକ୍ଷା କରେ ନାହିଁ, କେବଳ ଅବଧାନ ଗତିରେ ଚାଲିଥାଏ। ହଏ, ହଏ। ଏନ୍ତା ଆମର ବକୁଥିଲେ କିଛି ଲାଭ ନାଇଁ ନ। କିଛି ନାଇଁ ନ। ଯାହା ବି ହଉ ପିଲା, ହଁ, ହଁ। ଯୋଡ଼ି ହେଲେ ଘୋଡ଼ି ନାଇଁ ନ। ବାସ୍। ଆମ ନନୀର ଦାଦା ଆଉଥିବେ, ଆମକୁ ତମେ ନାଇଁ ଛାଡ଼, ଆମେ ଯିମୁ ନ। ବା, ତମର ନନୀର ଦାଦା ଆଉଥିବା? ହଏ ଗୋ, ମୋର ଦାଦା ଆଉଥିବା ନା, ମୋର ଦାଦା ଏ ଉଠାଲା ଗେଡ଼ା ତୁଏନି, ଗେଡ଼ା ପେନ୍ ଦେଖିଛୁ ତ? ତୋର ଦାଦା ଅଛେ ତାଲ୍? ହଁ। ମୁଇଁ ଯେ କେନ୍ତା କେନ୍ତା ହେଇଗଲା କାଁ ରେ? ହଜୁର ଇଚ୍ଛା ନି ହେଲା କଥା କହି। ହଏ, ହେନ୍ତା ବୋଲତି। ମା, ମୋର ଦାଦା ଅଛେ ତାଲ୍ ଗୋ। ହଁ। ଆଗୋ ମାମୁଁ, ସତେ ଗୋ ମାମୁଁ, ଆମକୁ ନାଇଁ ଛାଡ଼, ଯିମୁ ଅଧା ଧୁରା ମାନେ ଯେ। ତାହେଲେ ଯିବ? ହଁ। ହଏ, ହଏ। ଏ ମା, କାକଣା ଟିକେ ଦିଅ ଆର୍ ଯିବ। ଏ ନୁନି, କାକଣା ବୋଲେ କାଣା? ଇ ମା, କାକଣା ବୋଲେ କାଣା ଗୋ? ଓ ଗୋ, କେତେ ତେତେଲା ମୁଲ ନିନ କାଁ ଗୋ? ଓହୋ, ଆଚାର ବୋଲୁଛୁ। ହଏ, ହଏ, ହଏ। ମା, ତତେ କାଁ ଆଚାର ମନ ଲାଗ୍ସି? ଏ ମା, ତୁଇ କାଁ କାଁ ତେତେଲା ଆଚାର ଟିକେ ଦେବୁ କାଁ ପଡୁଛେ? ଇ ମା, ଇ ତତେ ଖରା ମାସେ ତେତେଲା ଆଚାର ମନ ଲାଗୁଛି? ହଏ, ହଏ, ହଏ। ମା, ମୁଇଁ ଲମ୍ ଲମ୍ ଟା ଦେମି କାଁ ବୋଲୁଥିନି। ନାଇଁ, ନାଇଁ, ଦେବାକେ ପଡବା। ଆଗୋ ମାମୁଁ ଗୋ। ହେ ଅନ୍ଧାର ରାତି, ହେ ଦୁଲୁକେ ଛାତି, ଲାଗୁଅଛେ ମତେ ଡର ଡର। ଆର୍ ନାଇଁ ଛାଡ଼ ଆମକୁ ଖରେ ଦୂର। ଆଗୋ ମାମୁଁ, ହେ ଅନ୍ଧାର ରାତି, ହେ ଦୁଲୁକେ ଛାତି, ହେ ଅନ୍ଧାର ରାତି, ହେ ଦୁଲୁକେ ଛାତି, ଲାଗୁଅଛେ। ଲାଗୁଅଛେ ମତେ ଡର ଡର। ନେଇ ଛାଡ଼ ଆମକୁ ଖଡ଼େ ଦୂର। ଆର୍ ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ମଠି ପହର। ଆର୍ ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ମଠି ପହର। ହେ ଅନ୍ଧାର ରାତି, ହେ ଦୁଲୁକେ ଛାତି, ହେ ଅନ୍ଧାର ରାତି, ହେ ଦୁଲୁକେ ଛାତି, ଲାଗୁଅଛେ ମତେ ଡର ଡର। ନେଇ ଛାଡ଼ ଆମକୁ ଖଡ଼େ ଦୂର। ଆର୍ ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମଠି ପହର। ଆର୍ ଇ ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା। ଶ୍ଲୋକ ଯାହା କହୁଥିବା, କେବଳ ଶ୍ଲୋକ ମାଧ୍ୟମରେ ଭଗବାନକେ ଡାକୁଥିବାର କଥା। ମହାପ୍ରଭୁକେ ହେନ୍ତା ଜବରଦସ୍ତିଆ ଡଗା ନିଜେ। ସଖା, ଶୂନ୍ୟ ଦେହି ହେ ପ୍ରଭୁ, ଶୂନ୍ୟେ ଅଛ ଉଦେ ହୋଇ ହୋ, ଶୂନ୍ୟେ ଅଛ ଉଦେ ହୋଇ। ହେ ଶୂନ୍ୟ ଦେହି ହେ ପ୍ରଭୁ, ଶୂନ୍ୟେ ଅଛ ଉଦେ ହୋଇ ହୋ, ଶୂନ୍ୟେ ଅଛ ଉଦେ ହୋଇ। ଆହୋ ସଖା, ରୂପରେଖ ନାହିଁ ଯାର, ହେ ଶୂନ୍ୟ ମନ୍ଦିରେ ବିହର, ଶୂନ୍ୟ ମନ୍ଦିରେ ବିହର। ରୂପରେଖ ନାହିଁ ଯାର, ନାମ ତାର ନିରାକାର। ରୂପରେଖ ନାହିଁ ଯାର, ନାମ ତାର ନିରାକାର। ଶୂନ୍ୟ ଦେହି, ହେ ପ୍ରଭୁ, ଶୂନ୍ୟେ ଅଛ ଉଦେ ହୋଇ ହୋ, ଶୂନ୍ୟେ ଅଛ ଉଦେ ହୋଇ। ସଖା ହୋ, ତେଣୁ ଭକ୍ତା କାଁ ବୋଲୁଛେ? ହେ ଶୂନ୍ୟ ଦେହି, ତୁମେ ଶୂନ୍ୟେ ଅଛ ଉଦେ ହୋଇ, ହଁ। ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହର। ଆଚ୍ଛା, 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 ଆଚ୍ଛା। ପ୍ରଭୁ, ହଁ। ତୁମର ମନ୍ଦିର ଦେଖିଛେ ମୁଇଁ ସତ୍। ହଁ। ଆରେ ତୁମର ନାଁ ବି ଶୁନିଛେ ପ୍ରଭୁ ମୁଇଁ ସତ୍। ହଁ, ହଁ। ଏକ୍ଚୁଆଲ ତୁମର ଫଟୋ ମାନେ ବି ଦେଖୁଛେ ପ୍ରଭୁ ମୁଇଁ ସତ୍। ବେଶ, ବେଶ। ହେଲେ ତୁମେ କେନ୍ ଜାଗାରେ ଅଛ, ହଁ। ଆର୍ କେନ୍ତା ଦିଶୁଛ, ହଁ। ତାହେଲେ ସେ ଜିନିଷଟା ମତେ ଜଣା ନାଇଁ ନ ପ୍ରଭୁ। ଆଚ୍ଛା, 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 ଆଚ୍ଛା। ସଖା, ତାହେଲେ ଭଗବାନ କେନ୍ତା କଲେ ପାଏମା ଭଗବାନକେ? ଭଗବାନକେ ଭଲକେ ଟିକେ ଡାକବାକେ ପଡବା ସଖା। ଭଲକେ ଡାକଲେ ପାଏମା? ହଁ, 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 ହଁ। ସଖା ହୋ। ଭକତି ଭାବରେ ବନ୍ଧନ କହନ୍ତି ଯଶୋଦା ନନ୍ଦନ। ହଁ। ଟିକେ ଭକ୍ତିରେ ଡାକଲେ ମହାପ୍ରଭୁକେ ପାତା କାଏଁ ବୋଲଛେ? ଏ ବୁଆ, ଟିକେ ଭକ୍ତିରେ ନାଇଁ ଡାକଲେ କେତେବେଲେ ବି ପାଇ ନି ପାରୁ। ଭକ୍ତିରେ ଡାକମା? ହଁ, ହଁ, ହଁ। ହେଲେ ଗୁଟେ କଥା ସଖା। କାଣା? ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି, ଇ ଚାରି ଯୁଗକେ ଧରିକି ଟିକେ ମହାପ୍ରଭୁକେ ଡାକି ଦେଖମା ଆଜକା। ସଖା ହୋ, ହରେ ଜୟ ଜଗବନ୍ଧୁ ଯଦୁକୁଳ ଇନ୍ଦୁ, ଆହା ଜୟ ଯାମଳା ଭଞ୍ଜନ, ପ୍ରଭୁ ଜୟ ଯାମଳା ଭଞ୍ଜନ। ସଖା ହୋ, କହେଲେ କହେଲା ବଲବ, ନି କହେଲେ ଭୁଗଲି ଏଡ଼େ ମୁହଁ କରବ। ନାଇଁ ହୋ, ହେତି ଇଟା ବି କଳାକାର କେ, ହଁ, ହଁ। ଯେ କେନ୍ ଗୀତରେ କେନ୍ ପ୍ରକାରେ ଯିବାର କଥା, ସେଟା ଜାନବାର କଥା। ତମେ ହେଡ଼କିଟା ଦେଖି ଟିକିନା, କିଡ଼ିନାର ଘି ଟିକିନା କଲେ ଆର୍ ହେବା? ହଁ, ହଁ, ଠିକ ଅଛି। ହେଟା ସୋର୍ ନି ପାଉଛ ବୋଲି ସବୁ ମେଲା କରି ଦଉଛ କି। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା! ଆରେ ଜୟ ଜଗବନ୍ଧୁ ଯଦୁକୁଳ ଇନ୍ଦୁ ଜୟ ଯାମଳା ଭଞ୍ଜନ, ଆହା ଜୟ ଯାମଳା ଭଞ୍ଜନ। ହେ ଜୟ ଜନାର୍ଦ୍ଦନ ଜଗତ ଜୀବନ, ଜୟ ଯଶୋଦା ନନ୍ଦନ, ହେ ପ୍ରଭୁ ଜୟ ଯଶୋଦା ନନ୍ଦନ। ସତ୍ୟ ଯୁଗରେ ନୃସିଂହ ରୂପରେ, ହେ ସି ସତ୍ୟ ଯୁଗରେ ନୃସିଂହ ରୂପରେ ବଧିଲ ବୀର ହିରଣ୍ୟ, ଆହା ବଧିଲ ବୀର ହିରଣ୍ୟ। ହେ ପ୍ରହ୍ଲାଦ ଇନ୍ଦ୍ର ପଦକୁ ଗୋବିନ୍ଦ ବୋଲେ କରିଛ ପ୍ରଦାନ, ହେ ପ୍ରଭୁ ବୋଲେ କରିଛ ପ୍ରଦାନ। ସଖା, ତାହେଲେ ସତ୍ୟ ଯୁଗରେ ଭଗବାନ କାଣା କରିଥିଲେ? କାଣା କରିଥିଲେ? ହିରଣ୍ୟକେ ବଧ କରିଥିଲେ। ହଁ, ହଁ। ପ୍ରହ୍ଲାଦକେ ଉଦ୍ଧାର କରିଥିଲେ ରେ ବାବୁ। ତାହେଲେ ସତ୍ୟ ଗଲା। ତ୍ରେତୟା ଯୁଗରେ ଭଗବାନ କାଣା କରିଥିଲେ? ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ଗୋ, ପିତା ସତ୍ୟେ ଗଲ ବନ। ସଖା ହୋ, ଆଗୋ ତ୍ରେତୟା ଯୁଗରେ ରାମ ଅବତାରେ ଗୋ, ପିତା ସତ୍ୟେ ଗଲ ବନ। ହେ ଲଙ୍କାରେ ରାବଣ ବଧିଲ ଆପଣ। ଏ! ଲଙ୍କାରେ ରାବଣ ବଧିଲ। ଏ! ରାଜା କଲ ବିଭୀଷଣ ମହାପ୍ରଭୁ ହେ, ରାଜା କଲ ବିଭୀଷଣ। ସଖା, ତ ତ୍ରେତୟା ଯୁଗରେ ଭଗବାନ କାଣା କରିଥିଲେ? ପିତୃ ସତ୍ୟ ପାଳନ କରି 14 ବର୍ଷ ବନବାସ ଯାଇଥିଲେ ରେ ବାବୁ। ଲଙ୍କାରେ ରାବଣକେ ବଧ କରିଥିଲେ, ମା ଜଗତ ଜନନୀ ସୀତାଙ୍କୁ ତାମାନେ ଉଦ୍ଧାର କରିକି ଆଣିଥିଲେ। ତ ସେହି ଲଙ୍କା କଟକରେ କେବଳ ବିଭୀଷଣକେ ରାଜା ବନେଇଥିଲେ ପିଲା। ତାହେଲେ ସତ୍ୟ ଗଲା, ତ୍ରେତୟା ଗଲା। ତାପରେ ଆସିଲା ଦ୍ୱାପର। ଦ୍ୱାପର ଯୁଗରେ ଭଗବାନ କାଣା କରିଥିଲେ? କାଣା କରିଥିଲେ? ଆଗୋ ଦ୍ୱାପର ଯୁଗରେ କାହ୍ନା ଅବତାରେ ମୋହିଲ ଗୋପୀଙ୍କର ମନ। ଏଇ! ମାରି କଂସ କେଶୀ ଭୂଭାର ସ୍ୱାସୀ ରଖିଲ ପିତା ଜୀବନ। ହେ ଦ୍ୱାପର ଯୁଗରେ କାହ୍ନା ଅବତାରେ ମୋହିଲ ଗୋପୀଙ୍କର ମନ, ମହାପ୍ରଭୁ ମୋହିଲ ଗୋପୀଙ୍କର ମନ। ମାରି କଂସ କେଶୀ ଭୂଭାର ସ୍ୱାସୀ ରଖିଲ ପିତା ଜୀବନ, ପ୍ରଭୁ ରଖିଲ ପିତା ଜୀବନ। ସଖା ହୋ, ତ ଦ୍ୱାପର ଯୁଗରେ ଭଗବାନ କାଣା କରିଥିଲେ? କାଣା କରିଥିଲେ? ଷୋହଳ ସହସ୍ର ଗୋପୀଙ୍କୁ କେବଳ ମୋହିତ କରିଥିଲେ। ହଁ, ହଁ। ତ କଂସକେ ବିନାଶ କରିଥିଲେ। ହଁ। ନିଜର ମାତା ପିତାକେ ସେଇ କଂସର ବନ୍ଦିଶାଳାରୁ କେବଳ ଉଦ୍ଧାର କରିଥିଲେ ବାବୁରେ। ଆଚ୍ଛା, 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 ଆଚ୍ଛା। ହେଲେ ଏଇ କଳି ଯୁଗେ ଭଗବାନ କେନେ ଅଛନ୍? କେନ୍ ଠାନେ ଅଛନ୍? ଆଗୋ ଏ କଲି ଯୁଗରେ ବୌଦ୍ଧ ଅବତାରେ ରହିଲ ନୀଳ କନ୍ଦରେ, ମହାପ୍ରଭୁ ରହିଲ ନୀଳ କନ୍ଦରେ। କହ ଜଗବନ୍ଧୁ ଅଭୟ ଚରଣ କୃଷ୍ଣ ପାଦେ ଲୟ କରେ, ଆହା କୃଷ୍ଣ ପାଦେ ଲୟ କରେ। ସଖା ହୋ, ଟ୍ରାନ୍ସଫର୍ମର ଭୋଲ୍ଟେଜ ନାଇଁ ନ। ହଁ, ହଁ। ଟ୍ରାନ୍ସଫର୍ମର ଭୋଲ୍ଟେଜ ଯଦି ଯେନ୍ ଜାଗାରେ ନାଇଁ ଥିବା, ହଏ, ହଏ, ହଏ। ଦେଖବ ସେନ ବଲ୍ବ ମାନେ ସବୁ ଲୋ ହେଇଯିବା। ଲୋ ହେଇଯିବା, ଅଟୋମେଟିକ। କାଁ କରବାର? କାଁ କରବୁ, ଟ୍ରାନ୍ସଫର୍ମର ଦମ ନି ଥି। ସଖା ହୋ, ହେ କୃଷ୍ଣ, ହେ କୃଷ୍ଣ, ହଁ। ହେ କୃଷ୍ଣ, ହେ କୃଷ୍ଣ। ଏଇ! ହଁ। ହେ କୃଷ୍ଣ। ହଁ। ହେ କୃଷ୍ଣ, ହେ କୃଷ୍ଣ, ହେ କୃଷ୍ଣ। ସଖା ହୋ, ଏ କଲି ଯୁଗରେ ସମୟ ଗ୍ରାମରେ, ଏ କଲି ଯୁଗରେ ସମୟ ଗ୍ରାମରେ ହେ ଜନ୍ମ କଳ୍କୀ ଅବତାରେ, ହେ ଜନ୍ମ କଳ୍କୀ ଅବତାରେ। ହେ କୃଷ୍ଣ, ହେ କୃଷ୍ଣ, ହେ ରାମ ପରମ ବ୍ରହ୍ମ। ସଖା ହୋ, ଏଇ କଳିଯୁଗ ମଧ୍ୟରେ ଭଗବାନ, ହଁ, ସେଇ ସମଳ ଗ୍ରାମରେ କେବଳ କଳ୍କୀ ରୂପରେ ଜନ୍ମ ଗ୍ରହଣ କରବାର ଲାଗି ଯାଉଛନ୍ ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ମାତା ଯଶୋବନ୍ତୀ, ପିତା ବିଷ୍ଣୁ ଯଶା, ମାତା ଯଶୋବନ୍ତୀ, ପିତା ବିଷ୍ଣୁ ଯଶା, ଦୁଷ୍ଟ କରି ବଦଳନ, ଦୁଷ୍ଟ କରି ବଦଳନ। ହେ କୃଷ୍ଣ, ହେ କୃଷ୍ଣ, ହେ ରାମ ପରମ ବ୍ରହ୍ମ। ତାହେଲେ ମହାପୁରୁଷ ଶୁନଲେ? ମହାପୁରୁଷ ତ ଶୋଇ ପଡୁଛନ୍। କାଣାକେ ଶୁନବେ? କାଣାକେ ଶୁନବେ ଏନ୍ତା ହେଲେ? ବାବୁ, ଯଦି ଟ୍ରାନ୍ସଫର୍ମର ଭୋଲ୍ଟେଜ ନି ତ ମହାପୁରୁଷ ଆର୍ କେନୁ ଶୁନବେ ହେଲେ? ହଁ, ହଁ, ହଁ। ହେଲେ ଗୁଟେ କଥା, କାଣା? ଯାହା ବି ହଉ, ବାପର ସୁନା ମୁଡ଼ାର ମାତ ଖୁତ୍ କୁଣା ବୋଲସନ୍। ହଁ, ହଁ। ସେହି ମା ଜଗତ ଜନନୀକେ ଥରେ ଡାକିଦେମା। ହଁ, ହଁ, ହଁ। ତାପରେ ଆଗକେ ବଢ଼ମା। ତାହେଲେ ଆଗକେ ଗଡ଼ତି କର। ସଖା ହୋ, ତାହେଲେ ମାକେ ଡାକଲେ ଶୁନବେ ତ? ହଁ, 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 ହଁ। ସଖା, ମାଗୋ ବାକ୍ୟ ଦେବୀ ପ୍ରସନ୍ନ ହୁଅ, ଆର୍ ଜଣାଉଛି ପାଦେ ତୋହରି ପୁଅ, ଆର୍ ତୋହରି ପୁଅ। ହେ ଭୁଲି ଗଲେ ପଦ ବତାଇ ଦେବୁ, ହେ ଭୁଲି ଗଲେ ପଦ ବତାଇ ଦେବୁ। ଆ ଶୂନ୍ୟରୁ ଆଣି ପଦ ଯୋଡ଼ି ଦେବୁ ଯେ ଦିଅ ତୋର ବିଦ୍ୟା ଭଣ୍ଡାର। ଆଗୋ ତାରା ଦେଇ ପୁଣି ମା କୁଞ୍ଚି ଧରିଅଛୁ। ଆଗୋ ତାରା ଦେଇ ପୁଣି ମା କୁଞ୍ଚି ଧରିଅଛୁ। ଆର୍ ଦୁରୁ କରୁଛେ ଜୁହାର ବାକ୍ୟ ଦେବୀ ଗୋ, ଦୁରୁ କରୁଛେ ଜୁହାର ଗୋ। ସଖା ହୋ, ଆହିନ ପୀତବାସ ହୋଇ ଭୂଷଣ, ଆର୍ ଚାରି ଦିଗକୁ ମା କରୁ ଭ୍ରମଣ, କରୁ ଭ୍ରମଣ। ହେ ଗଲା ରେ ତୋହର ସୁବର୍ଣ୍ଣର ହାର, ହେ ଗଲା ରେ ତୋହର ସୁବର୍ଣ୍ଣର ହାର, ଶିରେ ଲମ୍ବାଇଛୁ ମନ୍ଦାର ମାଲ, ନେ କରିବୁ ମତେ ପର। ଆଗୋ ଜଳୁ ଜଳୁ ଯାଉ ମା, ତୋର ଦୀପ ଜଳୁ ଅଛି। ଆଗୋ ଜଳୁ ଜଳୁ ଯାଉ ମା, ତୋର ଦୀପ ଜଳୁ ଅଛି। ଆର୍ ଜୁଳୁ ଜୁଳୁ ଦିଶୁ ପଦ ବାକ୍ୟ ଦେବୀ ଗୋ, ଜୁଳୁ ଜୁଳୁ ଦିଶୁ ପଦ ଗୋ। ଆହୋ ସଖା, ସେହି ମାଙ୍କର ଦୟାରେ ଆଜି କେନ୍ତା କେନ୍ତା ଲୋକମାନେ କେନ୍ତା କେନ୍ତା ବନି ଯାଇଛନ୍ ଜାନିଛନ୍? ଆଚ୍ଛା, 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 ଆଚ୍ଛା। ହାଗୋ କାଳିଦାସେ ରାମାୟଣ କହିଲୁ, ଆରେ କବିତା ହୋଇ ବକତା କରିଲୁ। ହେ କାଳିଦାସେ ରାମାୟଣ କହିଲୁ, କବିତା ହୋଇ ବକତା କରିଲୁ। ହେ ସାରଳା ଦାସକୁ କହିଲୁ ତୁ ତଇଁ। ଏ ସାରଳା ଦାସକୁ କହିଲୁ ତୁ ତ, କହିଲୁ ଲେଖିଲେ ମହାଭାରତ, ସେପରି ହୁଅ ପ୍ରସନ୍ନ। ହେ ବାକ୍ୟ ଦେବୀ ସରସ୍ୱତୀ ଭଗବତୀ ଗୋ ମତେ ସାହା ହୁଅ ଆୟ ରାତି। ସରସ୍ୱତୀ ଭଗବତୀ ବାକ୍ୟ ଦେବୀ ଗୋ ମତେ ସାହା ହୁଅ ଆୟ ରାତି। ସଖା ହୋ, ତାହେଲେ ମା ଶୁଣଲେ। ହଁ, ମା ବି ଟିକେ ଟିକେ ଶୁଣଲେ। ବାବୁରେ, ମହାପ୍ରଭୁକେ ପାଇବାର ଲାଗି ହେଲେ, ଆରେ ଦୁବ୍ ନଡ଼ିଆ କଦଲୀ ସାନ୍ତରା ସବୁ କିଛି ଦରକାର ନାଇଁ କରେ। କେବଳ ଭକ୍ତି ଟିକେ ଏବଂ ବିଶ୍ୱାସ ଟିକେ ଥିବାର କଥା। ଯାର ଦେହେ ବିଶ୍ୱାସ ଅଛେ, ତାର ଲାଗି ଭଗବାନ ସବୁ ଜାଗାରେ ଅଛନ୍ ବାବୁରେ। ଆର୍ ଯାର ଦେହେ ବିଶ୍ୱାସ ନାଇଁନ, ତାର ଲାଗି ମହାପ୍ରଭୁ କାହିଁ ନାଇଁନ। ଇନେ ଯଦି 8-10ଟା ଭୂତିଆ ଡାକମା, ସବେ ହେଇକିରି ଯଦି ମହାପ୍ରଭୁକେ ଡାକମା, ବାପା, ଖାଲି ଏକ ନମ୍ବର ଦେଲେ ବାପା, ଆପଣଙ୍କର ଆଶୀର୍ବାଦରୁ ଭଗବାନ ମତେ ଆଗକେ ନଉ, ଆମର କଳାଟା ଆଗକେ ଯାଉ ବାପା। କେତେ ନମ୍ବର କଲେ ତତେ? ଏକ ନମ୍ବର ଦେଲେ ମୋର ବାପା, ଯାହା ବି ହଉ ସଭା ମଧ୍ୟରେ। ମାତ୍ର ଏକ ନମ୍ବର? ହଁ। ମୁଇଁ 50-60 ନମ୍ବର। 50-60 ତମକେ ଦେବେ, କାଁ କରି ତମର କେଶୁଅ ପିପି ବାଗିରି ବାଜୁଛେ। ପିପି ଭଲିଆ ତ। ହଁ। ଠିକ। ଢୋଲ ବଜଉଛ ଯେ କାଁ କରବ, ମୁହେଁ ଶୁଖେଇ ଦେଇଛ, କାଁ କରବ ସଖା, ତୁମର ଉପରେ ବି ଦୁଃଖଟେ ଅଛେ, ଜାନୁଛ। ଅଛେ, ଜାନିଛୁ। ଏତ୍କି ଲୋକେ କହେବାଟା ବି ଦୁଃଖର କଥା। ହଁ, ହଁ। ଯାହା ବି ହଉ, ମତେ ଖୁସି ଲାଗଲା ବାହୁରେ। ହଁ, ହଁ। ତ ଏନ୍ତା ଡାକି ଡାକି ଭଗବାନ ଥକି ଗଲେ ବି ନାଇଁ ଶୁନ। ହଁ, ହଁ। ତ କେନ୍ତା କରମା? ଧୀର ସ୍ଥିର ଭାବରେ ଆମେ ଆଜ ଆଗକେ ପଲାବାରକେ ପଡବା। ଆଗକେ ଗତି କରବାକେ ପଡବା। ସଖା ହୋ, ଆର୍ ଯାଉଛି ପତିତ ମାୟା ହେ ବନେ ବଣା ହୋଇ ରେ। ଓଏ! ହେ ଯାଉଛି ପତିତ ମାୟା ବନେ ବଣା ହୋଇ ରେ। ହେ ପଛେ ଗୋଡ଼ାଉଛି ବାଘ, ପଛେ ଗୋଡ଼ାଉଛି ବାଘ, ହେ ପ୍ରାଣ ନେବା ପାଇଁ ରେ, ପାଇଁ ରେ, ପାଇଁ ରେ। ସଖା ହୋ, ହେ ଯାଉଛି ପତିତ ମାୟା ବନେ ବଣା ହୋଇ ରେ। ଯାଉଛି ପତିତ ମାୟା ବନେ ବଣା ହୋଇ ରେ। ସଖା ହୋ, ଯେତେବେଳେ ଅଷ୍ଟଙ୍ଗ ଶରୀର ଧରି ମାର ଗର୍ଭରେ ଅଛୁ, ସଦା ସର୍ବଦା ହରିଙ୍କୁ ତାମାନେ ହାତ ଯୋଡ଼ିକିରି ଅଛୁ ବାବୁରେ। ହେ ପ୍ରଭୁ, କେବଳ ମତେ ଏଇ ମର୍ତ୍ତ୍ୟ ମଣ୍ଡଳରେ ଟିକେ ପହୁଞ୍ଚେଇ ଦେ। ହେଲେ ଯେତେବେଳେ ଏଇ ମର୍ତ୍ତ୍ୟ ମଣ୍ଡଳକେ ମାର ଗର୍ଭରୁ ପଲେଇ ଆଉଛୁ, ଆଚ୍ଛା। ସବୁ ଭୁଲି ଯାଉଛୁ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଡେଇଁଲା ପ୍ରାଣ ବିକଳ ପଡ଼ିଲା କୁଆ ଭିତର। ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ଡେଇଁଲା ପ୍ରାଣ ବିକଳ ପଡ଼ିଲା କୁଆ ଭିତର। ରାଧେ ଶ୍ୟାମ, ରାଧେ ଶ୍ୟାମ, ରାଧେ ଶ୍ୟାମ। ଭିତରେ ଏକ ଅଜଗର, ଭିତରେ ଏକ ଅଜଗର, ହେ ପାଟି ଦେଇଛି ମେଲାଇ ରେ, ମେଲାଇ ରେ, ମେଲାଇ ରେ। ହେ ଯାଉଛି ପତିତ ମାୟା ବନେ ବଣା ହୋଇ ରେ। ହେ ଯାଉଛି ପତିତ ମାୟା ବନେ ବଣା ହୋଇ ରେ। ସଖା ହୋ, ଯେତେବେଳେ ମାର ଗର୍ଭରୁ ଆମେ ଜନ୍ମ ଗ୍ରହଣ କରୁଛୁ, ହଁ। ଏଇ ମର୍ତ୍ତ୍ୟ ମଣ୍ଡଳକେ ପଳେଇ ଆଉଛୁ, ହଁ। ଇଟା ଗୁଟେ ବି କୁଆଁରେ ପିଲା। ଆଚ୍ଛା, ଇଟା ଆଚ୍ଛା। କୁଆଁ ଭିତରେ ଆମେ ପଡ଼ି ଯାଉଛୁ। ହଁ। ହେଲେ ମୋର୍ ଘର୍, ମୋର୍ ଦୁଆର, ମୋର୍ କୁଟୁମ, ମୋର୍ ସମ୍ପତ୍ତି, ମୋର୍ ଧନ, ଇଟା ମୋର୍ ଚାରଟା ଟ୍ରକ୍ ଲାଗିଛେ ବଲବାଟା ସବୁ ମିଛ ମାୟା ଏ। କେନ୍ତା? କେନ୍ ବତରେ କାଳ ଆମକୁ ଗ୍ରାସି ନେବା, ହଁ। ଆମେ ହେଟା ଚିନ୍ତା ନି କରବା। ନି କରବା। ଭଗବାନକୁ ଦିନେ ଶରଣ ନାଇଁ କରବା। ହଁ। ପ୍ରଭୁ ମତେ ଭଲ୍ କରି ଇ ସଂସାରକେ ସୁଖେ ରଖିତାରି ବୋଲା, ମୋର ତିନଟା ଟ୍ରାକ୍ଟର ଯେ କାଲ୍ ଯଦି ଫେର୍ ଗୁଟେ ଟ୍ରାକ୍ଟର ଆନତି ବେଲେ ଭଲ୍ ହେତା। ହଁ, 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 ହଁ। ହଁ। ହେଲେ ଭିତରେ ଭିତରେ କେତେବେଲେ ଗ୍ରାସି ନେବା ଯେ ବୋହିଲୁ କାଇଁ ଚୁଆଁ ଭିତରେ। ସୋର୍ ନାଇଁ ପାଉନ। କିଛି ସୋର୍ ନାଇଁ ପାଉ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ବାବୁ, ଆରେ ବେନି ନଜନେ ଦେଖିଲା ମୂଷା ଦୁଇ କଳା ଧଳା, କଳା ଧଳା, କଳା ଧଳା। ହେ ବେନି ନଜନେ ଦେଖିଲା ମୂଷା ଦୁଇ କଳା ଧଳା, କଳା ଧଳା, କଳା ଧଳା। ହେ ଚେର କାଟନ୍ତି ଆରମ୍ଭେ, କି କରିବି ଅଛି ଦମ୍ଭେ। ହେ ଚେର କାଟନ୍ତି ଆରମ୍ଭେ, କି କରିବି ଅଛି ଦମ୍ଭେ। ଏପରି ଅଭାଗା ପ୍ରାଣୀ, ଏପରି ଅଭାଗା ପ୍ରାଣୀ, ହେ କାହିଁ ଦେଖି ନାହିଁ ରେ, ନାହିଁ ରେ, ନାହିଁ ରେ। ଯାଉଛି ପତିତ ମାୟା ବନେ ବଣା ହୋଇ ରେ। ଯାଉଛି ପତିତ ମାୟା ବନେ ବଣା ହୋଇ ରେ। ସଖା, ଏନ୍ତା ସମୟ ଗଡ଼େଇ ଦେବାଟା ଠିକ୍ ନାଇଁ ସେ। ତ ଧୀରେ ଧୀରେ ଆଗକେ ପଳେଇ ଯିବାଟା ଆଜିକା ଭଲ୍ ହେ। ସଖା ହୋ, ହେ ନିଜ ମନ୍ଦିରୁ ବାହାରିଲେ ଗୋ ସତେ ପ୍ରଭୁ ନନ୍ଦର କାହ୍ନା, ହରି ନନ୍ଦର କାହ୍ନା, ନିଜ ମନ୍ଦିରୁ ବାହାରିଲେ ଗୋ। ସତେ ପ୍ରଭୁ ନନ୍ଦର କାହ୍ନା, ହରି ନନ୍ଦର କାହ୍ନା, ନିଜ ମନ୍ଦିରୁ ବାହାରିଲେ ଗୋ। ଆହୋ ସଖା ହୋ, ଆ କି କରିବି କେହ୍ନେ ଯିବି ଯେ, ହେ ରାଧାକେ ମନ୍ତେ ଭେଟିବି। କାହାକେ, କାହାକେ? ରାଧା। ରାଧା? ଯେତେବେଲେ ତ୍ରେତୟା ଯୁଗରୁ ତାମାନେ ମୁଇଁ ଛାଡ଼ି ଦେଇଛେଁ ବାବୁରେ। ଆଚ୍ଛା। ସେତେବେଲୁ ଆର୍ ମୋର୍ ମନ ଠିକ୍ ନାଇଁ ନ। ହଁ। ତମକୁ ଯେନ୍ତା ଲଟକା ଲଟକା ନି କରୁଛ, ହଁ, ହଁ। ମୋର୍ ବି ଭିତର କେ ଇଛେନକା ହେନ୍ତା ଲଟକା ଲଟକା ଲାଗି ବସଲା। ଏ ଆହୋ ସଖା, ତମେ ହେ ରାଧାର କାଣା ଦେଖଲ ଆର୍ ତମେ ଭଲ୍ ପାଉଛ ବୋଲଛେଁ? ସଖା। ଆଁ? ଆରେ ସତ୍ୟ, ତ୍ରେତୟା, ଦ୍ୱାପର। ହଁ। ଇ ସବୁବେଲେ ପିଲା ତାଙ୍କର ଆର୍ ମୋର୍ ଭିତରେ କିଛି ପାର୍ଥକ୍ୟ ନାଇଁ ସେ। ପାର୍ଥକ୍ୟ ନାଇଁ ସେ। ସେହି ରାଧା, ହଁ। ସେହି ଏକା କୃଷ୍ଣ। ହଁ। ଆରେ ରାଧା କୃଷ୍ଣ ଭିନ୍ନ ଭିନ୍ନ ନାଇଁ ସେ। ହଁ। ଆର୍ ତାଙ୍କର ବିନା ମୁଇଁ ଅଲଗା ନୁହେଁ, କି ମୋର୍ ବିନା ସେମାନେ ବି ତାମାନେ ଅଲଗା ନୁହେଁ। ଛି, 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 ତୁଇ ରାଧାକେ କାଣା ଦେଖଲୁ ଆର୍ ତୁଇ ଭଲ୍ ପାଇଛୁ ଯେ? ହେ ତାଲ୍ ଗଛ ଏତେ ଡେଙ୍ଗ୍ ଅଛେ। ହଁ। ତାର୍ ନାକ୍ ଗୁଟେ ତିନ୍ ପତର୍ ନଙ୍ଗଲ ହେବା। ହଁ। ତାର୍ ନାହି ବୁଡ଼କି ଗୁଟେ ଏଡ଼କିଟା କାଞ୍ଚେ ପାନ୍ ଧରବା। ହଁ, ହଁ। ହେଟା ତୁଇ କାଣା ଦେଖଲୁ ଆର୍ ଭଲ୍ ପାଉଛୁ ପିଲା? ଆଁ? ଯେ କି ସ୍ୱୟଂ ଲକ୍ଷ୍ମୀ ଅନ୍ନପୂର୍ଣ୍ଣା। ହଁ। ତୁମେ ତାହାକେ ନଙ୍ଗଲ ପତ୍ରେ ହେବା ବୋଲୁଛ। କାଁ କରସୁ? ହେଥିର୍ ଲାଗି ତ ଏଡ଼େ ଏଡ଼େଟା ବୁହୁଛ, ନାହେଲେ ଏଟା ବୁହିତ ହେ। ସତ୍ କଥା। ଆହୋ ସଖା ହୋ। ଆ କି କରିବି କେହ୍ନେ ଯିବି ଯେ, ରାଧାକେ ମନ୍ତେ ଭେଟିବି। ଭଗାରି ହେଲାଣି ମତେ, ଭଗାରି ହେଲାଣି ମତେ, ଭଗାରି ହେଲାଣି। ହେ ମୋର ହୃଦୟ ବେଦନା, ନିଜ ମନ୍ଦିର ବାହାରିଲେ ଗୋ। ସତେ ପ୍ରଭୁ ନନ୍ଦର କାହ୍ନା ନିଜ ମନ୍ଦିର ବାହାରିଲେ ଗୋ। ଆହୋ ସଖା ହୋ, ଆ ଭଗାରି ମୋର୍ ମାମୁଁ କଂସ ଯେ, ଏହା ମୋ କର୍ମର ଦୋଷ। ଆହା। ସଖା, ଯଦି ଖଟ ଢେକୁନ୍ ଯଦି ପେଟେ ଚାପବା, ହଏ। ହେନେ ଆର୍ ଉଷୋ ବଲବାରଟା ନାଇଁ ନ। ହେନେ ଆର୍ କାଁ ଉଷୋ ଦେବୁ ଆର୍? ହଏ। ଆ ଭଗାରି ମୋର୍ ମାମୁଁ କଂସ ଯେ, ଆରେ ଏହା ମୋ କର୍ମର ଦୋଷ। ଏଇ! ହେ ମୂର୍ଖ ଜଗବନ୍ଧୁ କୃଷ୍ଣ, ମୂର୍ଖ ଜଗବନ୍ଧୁ କୃଷ୍ଣ, ମୂର୍ଖ ଜଗବନ୍ଧୁ କୃଷ୍ଣ। ଏ ସେ ତ କରୁଛି ପ୍ରାର୍ଥନା, ନିଜ ମନ୍ଦିର ବାହାରିଲେ ଗୋ। ସତେ ପ୍ରଭୁ ନନ୍ଦର କାହ୍ନା, ହରି ନନ୍ଦର କାହ୍ନା, ନିଜ ମନ୍ଦିର ବାହାରିଲେ ଗୋ। ସଖା, ତୁମର ମହାପ୍ରଭୁ ଦେବତା ଶୁନବାର ନି? ଆଜି ନି ଶୁନ। କାଁ କରି ନାଇଁ ଶୁନ? ଆଜିକା ମହାପ୍ରଭୁ, ଆଜି ଆର୍ କେନା ଶୁନବେ ମହାପ୍ରଭୁ? ତୁମେ ତ ଛିତକା ହେଇଛ ଆଜକା। ଆରେ ମହାପ୍ରଭୁ କାଣା କେ ଶୁନବେ? କିଏ ଛିତକା ହେଇଛି? ତୁମେ। ଓହୋ, ସେଟା ହେଇଛେ ଯେ। ହଁ, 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 ଠିକ କହୁଛୁ। ତ ମହାପ୍ରଭୁ ଦେବତା ଶୁନବାର ନି, ମୌନ ହେଇଯାଇଛ। ଆଜ ମୌନ। ପଲାବ ନ ଏଟା। ହଁ। କାଁ ବୋଲୁଥିଲ? ଆର୍ କାଁ କରବ? କାଁ କରବ ବଏଲା? ତାର୍ ମନେ ପଲେଇ ଯାଉଛି ଇଟା। ହଁ। ନାଇଁ, ନାଇଁ, କାଁ କର୍ମା, ସବୁ ତ ମେଲା। ମେଲା ଲାଗୁଛେ ଯେ, ହେନ୍ତା ଲାଗ୍ସି ରେ ପିଲା ପହେଲା ପହେଲା। ବେଲେ କାଁ ବୋଲୁଥିଲ? ହଁ, କହୁଥିଲି। କାଁ ବୋଲୁଥିଲ? ଇ ତମେ ହେନ୍ତା ପଲେଇ ଯିବ ନ ଇଟା? ଆର୍ କାଁ କରବ? ହଁ। ମୁଇଁ କାଣା ମାଇକିନା ଟୁକେଲ ଯେ ମତେ କାଁ ନାଇଁ ଛାଡ଼ବ ବୋଲନୁ? ନାଇଁ, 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 ତମକେ ଆର୍ ହେ କଥା ମୁଇଁ କହୁଛେଁ କାଁ? ହଁ। ହେନ୍ତା ନାଇଁ ସେ, ତମେ କାହିଁ ଆଇଲ, କାହିଁ ନାଇଁ? ଏକ୍ଚୁଆଲି ମୁଇଁ ମହାପ୍ରଭୁକେ ଦର୍ଶନ କରବାର୍ ଲାଗି ଆଇଥିଲି। ଓହୋ, ଖାଲି ମହାପ୍ରଭୁକେ ଦର୍ଶନ କରି ଆଇଥିଲ ନା? ହଁ। ଆର୍ କିଛି ନାଇଁ? ଆର୍ କାହିଁ ଚେହେରା ଦେଖେଇ ଆଇଥିଲି? ନାଇଁ, ନାଇଁ, ଚେହେରା ତମର ମୁହେଁ କାଁ ଦର୍ପଣ ଲାଗିଛେ, ଦେଖ ବୋଲମି, ହଁ। ନାଇଁ ହେଇପାରେ। ତ ମୋର୍ ଡାକ୍ ହାକ୍ ମହାପ୍ରଭୁ ଶୁନଲେନି? ହଁ। ବିଲକୁଲ ମୌନ ଅବସ୍ଥାରେ ଅଛ। ହଁ। ସେଥିର୍ ଲାଗି ନ ମତେ ବି ଆଜି ରହେବାର୍ ଲାଗି ବନେଇ ନାଇଁ। ଯେ ହେ ମହାପ୍ରଭୁ ନାଇଁ ଶୁନଲେ ଯେ ହେତକେ ଗାଁର ଲୋକକେ ତ ଡାକଲେ ଶୁନବେ? ହଁ। ଗାଁର ଲୋକକେ ଡାକମା? ହଁ। କାଁ କରବାର୍ ଲାଗି? କାଁ କରମା ଆର୍ ବୋଲଛୁ? ନାଇଁ, କିଛି ଦରକାର ନାଇଁ ନ। କିଛି ଦରକାର ନାଇଁ। ତୁମେ କାଁ ବୋଲଛ ବୋଲେ କହ। ଯେ ତମେ ତ କଥାଟେ କହିଦେଲ ଆର୍ ପଲେଇ ଯାଉଛ ଯେ। ହଁ। ତମେ ସେ ରାଧାକେ ଭଲ ପାଉଛ? ତୁମେ କେନ୍ତା କରି ଜାନଲ? ହେ କଥା ତ କହେଲ ତମେ ଆରୁ। ତମେ ଏନ୍ତା ବୁଝୁଛ ସଖା? ହଁ। ଆରେ ତାଙ୍କର ମୋର ସବୁବେଲେ ଯୁଗ ଯୁଗ ଧରି ଗୁଟେ ମିଲନ ଅଛେ। ଆଚ୍ଛା, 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 ଆଚ୍ଛା। ହଁ। ବୋଲେ ତମେ କାଣା ବାହାରିଛ? କିଏ? ତମେ। ମୁଇଁ? ହଁ। ଇନକେ କାଣା ବାହାରିକି ରହିଛେ? ହଏ, ହଏ। ତ ଦେଖବାର୍ ଲାଗି ତମର ଆଗକେ କେନ୍ତା ଦିଶୁଛେ ଯେ? ହଁ, ଦେଖବାର୍ ଲାଗି ଗଲେ କାଁ କାଣା ମାନେ ଲଗେଇ ଦେଇକରି ପଲେଇ ଆଇଛ, କାଣା ବାଗେ ଦିଶୁଛ? ଆଚ୍ଛା। ହଏ। ତାହେଲେ ମୁଇଁ କେନ୍ତା ଦିଶୁଛେ? ହଁ, ତମେ କାଣା ବାହାରିଛ କହ ତ? କାଣା ବାହାରିଛେ? ହଁ। ଇନକେ ମୁଇଁ କୃଷ୍ଣ ରୋଲ କରବାର୍ ଲାଗି ରହିଛେ ତାମାନେ। ଅଭିନୟ, ଓହୋ। ଅଭିନୟ, କୃଷ୍ଣଙ୍କର ଅଭିନୟ। ବୋଲେ ତମର ନାଁ ହଉଛେ ସେ ଶ୍ରୀକୃଷ୍ଣ? ହଁ। ଯେ ସଖା, ହଁ। ତମର ଶ୍ରୀକୃଷ୍ଣ ଟିକେ ବୁଝାଲେ ଭଲ୍ ହେତା କାଁ ବୋଲଛେ। କାଁ ବୋଲି ବୁଝାମା? ଆଁ? କାଁ ବୋଲି? ତମର ଶ୍ରୀକୃଷ୍ଣ ତିନିଟା ଟିକେ ବୁଝାଲେ ଭଲ୍ ହେତା ବୋଲଛେ। ସଖା ହୋ। ଆଁ? ତାହେଲେ ଶ୍ରୀକୃଷ୍ଣ ତିନି ଅକ୍ଷର ବୁଝାଲେ ତୁମେ ବୁଝବ। ହଁ, ହଁ, ହଁ। ଆହୋ ସଖା। ଆଁ? ଆ ଯଶୋଦାର ପିଲା ମୁଇଁ, ହେ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଆଁ? ଦେଖ ଗୋପପୁରେ ମୋର ଘର। ଏ ବୁଆ। ମନକେ ନି ଯିବା? ନାଇଁ, ନାଇଁ, ଯାଉଛେ, ଯାଉଛେ। ସଖା, ଆ ଯଶୋଦାର ପିଲା ମୁଇଁ ଦେବକୀର ଗେହ୍ଲା ରେ, ଗୋପପୁରେ ମୋର ଘର। ଦେଖ ଗୋପପୁରେ ମୋର ଘର। କିଏ? ମଥୁରାରୁ ଆସି ଗୋପେ ବଢୁଛେ ରେ, କୃଷ୍ଣଚନ୍ଦ୍ର ନାମ ମୋର। ଛାଡ଼ିଦେ ପିଲା। ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣ ବୋଲି ନାମ ମୋର। ଆଚ୍ଛା ରେ। ସଖା ହୋ। କାଁ ବୋଇଲୁ ଚନ୍ଦନ ଭଟିଆ? ଦେବକୀର ପିଲା ମୁଇଁ ଯଶୋଦାର ଗେହ୍ଲା ରେ, ଗୋପପୁରେ ମୋର ଘର। ଆହା, ଗୋପପୁରେ ମୋର ଘର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ସଖା, ମୋର୍ ମା ହଉଛନ୍ ଦୁଇଟା। ହଁ। ଆରେ ମୋର୍ ବାପା ବି ହଉଛନ୍ ଦୁଇଟା। ଦେବକୀ ଏବଂ ବସୁଦେବ। ହଁ। ତାମାନେ ମତେ ଜନ୍ମ ଦେଇଥିଲେ ସେଇ କଂସର ବନ୍ଦୀଶାଳାରେ ମଥୁରା ନଗରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ନନ୍ଦ ଏବଂ ଯଶୋଦା। ହଁ। ତାମାନେ ମତେ ଗୋପୁରେ ହଁ। ପାଲନ ପୋଷଣ କରି କରି, ଆଚ୍ଛା। ଏଡ଼କି ବଡ଼ଟେ କରିଛନ୍। ହଁ, ହଁ, ହଁ। ହେଲା। ନାଇଁ, ହଉଛେ ପିଲା। ସଖା ହୋ। ଆଜ୍ ଗାଧି ଗଲା ବେଲେ ମୁଇଁ ଯାହାକେ ଦେଖିଛେଁ, ସତେ ସେ ତ ମରୁଦିଆ ବେଲ, ଆହା ସେ ତ ମରୁଦିଆ ବେଲ। ରାତି ଗାଧି ଗଲା ବେଲେ ଫେର୍ କାହାକେ ଦେଖୁଛୁ? ହଁ, ଆଇ ରାତି ଗାଧି ଗଲା ବେଲେ ମୁଇଁ ଦେଖିଥିନି ସଖା, ସେତେବେଲୁ ଆର୍ ମୋର୍ ମନଟା ଠିକ୍ ନାଇଁନ। ଆହୋ ସଖା ହୋ, ଆଜ୍ ଗାଧି ଗଲା ବେଲେ ମୁଇଁ ଯାହାକେ ଦେଖିଛେଁ, ସେ ତ ମରୁଦିଆ ବେଲ, ଆହା ସେ ତ ମରୁଦିଆ ବେଲ। ହେ ବୃଷଭାନୁର୍ ଝିଅ ପକ୍କା ଜାନିଛେଁ ରେ, ଗପେ ପଡୁଛେ ଚହଲ। ହେ ବୃଷଭାନୁର୍ ଝିଅ ପକ୍କା ଜାନିଛେଁ ମୁଇଁ, ଗପେ ପଡୁଛେ ଚହଲ। ଆହୋ ସଖା, ଆର୍ କେନ୍ତା ଅଛେ ଜାନିଛ? ଯାହା ବି ହଉ, କାମ ଚଲଉଛେ ଯେ ବଡ଼ କର, ତମର ତ କେସିଓ ବଜଉଛେ ଯେ ପିପି ବାଗିରି ବାଜୁଛେ। ହୟ ଆଜ୍ଞା, ଯାହା ବି ହଉ, ବୁବୁରା ଆସିର୍ କାମ ଚଲାବାଟା ଧନ୍ୟବାଦ, ତାହାକେ ତୁମେ ଧନ୍ୟବାଦ ଦେବାର କଥା। ହଁ, କାଁ ହେଲା? ହେ ରଥର ବଇଁଶୀ ହେଲେ ବି କାମ ଚଲବାରଟା ବଡ଼। ଗୁରୁ, ଇଟା ହଉଛେ ମୋର୍ ବଇଁଶୀ ଗୁରୁ। ହଁ। ତାମାନେ ଫେର୍ ବାନ୍ଧୁଛନ୍ ମତେ। ହଁ, ସଖା ହୋ। ହଁ। ହେ ରାଜୁ ବୋଲୁଛେ ତାକେ କିଏ ଗଢ଼ିଛେ ରେ, ଏ ସତେ କେ ଗୁଟା ଚଉଲ, ଆହା ସତେ କେ ଗୁଟା ଚଉଲ। ଆଚ୍ଛା। ଆରେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ରେ, ଯା ଲାଗି ମୁଇଁ ପାଗଲ। ଆହା। ଆରେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ଗା, ଯା ଲାଗି ମୁଇଁ ପାଗଲ। ଆହୋ ସଖା। ହଁ। ଇ ତମେ କାହାକେ ଦେଖିଦେଲ ଯେ ଏକବାର ତମକୁ ଏନ୍ତା ଲାଗି ଯାଉଛେ ହୋ ଇଟା? କାହାକେ ଦେଖିଛେଁ ତମେ ନାଇଁ ଶୁନବାର କେ? ହୟ, ହୟ। ସଖା ହୋ, ଆଜ୍ ଗାଧି ଗଲା ବେଲେ ଯାହାକେ ଦେଖିଛେଁ, ସେ ତ ମରୁଦିଆ ବେଲ। ଆହା, ସେ ତ ମରୁଦିଆ ବେଲ। ଏ ବୃଷଭାନୁର୍ ଝିଅ ପକ୍କା ଜାନିଛେଁ ମୁଇଁ ରେ, ଗପେ ପଡୁଛେ ଚହଲ। ହେ ବୃଷଭାନୁର୍ ଝିଅ ପକ୍କା ଜାନିଛେଁ ମୁଇଁ ଗା, ଗପେ ପଡୁଛେ ଚହଲ। ଆହୋ ସଖା, ହେ ରାଜୁ ବୋଲୁଛେ ତାକେ କିଏ ଗଢ଼ିଛେ ଗା, ସତେ କେ ଗୁଟା ଚଉଲ। ଆହା ସତେ କେ ଗୁଟା ଚଉଲ। ଆର୍ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ରେ, ଯା ଲାଗି ମୁଇଁ ପାଗଲ। ହେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ଗା, ଯା ଲାଗି ମୁଇଁ ପାଗଲ। ସଖା ହୋ, ତାହେଲେ ମୋର୍ ନାଁ ହଉଛେ କୃଷ୍ଣ। ଯଶୋଦାର ପିଲା। ଯଶୋଦା କେବଳ ମତେ ପାଳନ ପୋଷଣ କରିଥିଲେ, ଦେବକୀ କେବଳ ମତେ ଜନ୍ମ ଦେଇଥିଲେ। ମଥୁରାରେ ଜନ୍ମ ହେଇଥିଲି ଆର୍ ଗୋପୁରେ ମୁଇଁ ବଢୁଥିଲି। ହେଲେ ଗୁଟେ କଥା, ହଁ। ଜଣେ ମୋର୍ ବନ୍ଧୁ କୃଷ୍ଣ କଳାରେ ମୁଗ୍ଧ ହୋଇ, ହଁ। କିଛି ଆସିକିରି ଦେଇକିରି ଯାଇଛନ୍। ଆଚ୍ଛା, ଆଚ୍ଛା। ଖାଲି ନେଇକିରି ପଲେଇ ଗଲେ ନାଇଁ ହେଇପାରେ। ନାଇଁ ହେଇପାରେ। ସେମାନଙ୍କୁ ବି କିଛି ଦେବାର୍ ଲାଗିରି ପଡସି। ସତ୍ କଥା ପିଲା। ତ କାଣା ସେମାନଙ୍କୁ ଦେମା ରେ ବାବୁ? ଦିଅ, କାଣା ଦେବ ଯେ? କିଛି ନାଇଁ ଜାନୁଛ? ଭାତ ଭୁତି ଦୁରା ଦେଇଦିଅ, ଖାଇବେ। ହଁ, ଭାତର ତ ଭୁକା ଅଛନ୍। ଆର୍ କାଣା ସିନା? ସଖା ହୋ, ପଦ୍ମବନ୍ଧୁ ରିପୁକନ୍ୟା ସା କନ୍ୟା ଯଶବଲ୍ଲଭ। ହଁ। ପଦ୍ମବନ୍ଧୁ ରିପୁକନ୍ୟା ସା କନ୍ୟା ଯଶବଲ୍ଲଭ, ବଲ୍ଲଭ ଗଳାର ହାର। ଆଚ୍ଛା। ତାହାର ଐରି ତାପତିକୁ ପୁଣି କରୁଅଛି ନମସ୍କାର, ହେ ପ୍ରଭୁ ସାହା ହୁଅ ଚକ୍ରଧର। ବୋଇଲେ? ଆମେ ସାମାନ୍ୟ ଗୁଟେ କଳାକାର। ହଁ, ହଁ। ଭାଙ୍ଗ ଗୁଡ଼ାଖୁ ଖାଉ କଳାକାର। ହୟ, ହୟ। ଆଜ୍ଞା ମାନଙ୍କୁ ଆମେ କାଣା ଦେଇ ପାରମା? ଇନା କାଣା ଦେଇ ପାରମା? ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ହଁ, ହଁ। ବାବୁରେ, ତ ଗୁଟେ କଥା। କାଣା? ପଦ୍ମର ବାନ୍ଧବ ହେଲେ, ହଁ। ଯେ କି ସୂର୍ଯ୍ୟଦେବ, ହଁ। ସୂର୍ଯ୍ୟଦେବଙ୍କର ରିପୁ ହେଲେ ଐରାବତ ପର୍ବତ, ହଏ। ପର୍ବତଙ୍କର କନ୍ୟା ହେଲେ ମା ଜଗତ ଜନନୀ ଦେବୀ ପାର୍ବତୀ, ପାର୍ବତୀଙ୍କର ବଲ୍ଲଭ ହେଲେ ଯେହେତୁ ଦେବ ଦେବ ମହାଦେବ, ଆଚ୍ଛା, ଆଚ୍ଛା। ମହାଦେବଙ୍କ ଗଳାର ହାର ହେଲେ ସର୍ପ, ସେଇ ସର୍ପ। ସର୍ପର ରିପୁ ହେଲେ କି? ଗରୁଡ଼। ଗରୁଡ଼। ଗରୁଡ଼ଙ୍କର ପତି ହେଲେ ସେଇ ଯେହେତୁ ଗୋଲୋକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ବ୍ରହ୍ମ। ଆଚ୍ଛା, ଆଚ୍ଛା। ସେ ଆମର ବାପା ଯାହିଁ ଯିବେ ତାଙ୍କର ସପରିବାର ସଂସାର ସୁଖରେ ଖୁବ ଆନନ୍ଦ। ହରି ବୋଲ। ସେହି ଦେବ ଦେବ ମହାଦେବ ଧବଳେଶ୍ୱର ବାବା ଯାହିଁ ଗଲେ ଜୟ କୃପା ଆନନ୍ଦ। ହରି ବୋଲ। ସଦା ସର୍ବଦା ହରି ଭକ୍ତି ଧବଳ ଆନନ୍ଦ। ହରି ହରି ବୋଲ। ବାବୁରେ, ତାହେଲେ ହେଲା। କାଣା ହେବା? ହେଲେ ନି ଜାନତୁ ନୁ? ହେଲେ ନି ଜାନତୁ ଆମେ ହେଟା। ନାଇଁ ହେବେ। ନାଇଁ। କୃଷ୍ଣ ବୋଇଲେ ହେଇଯିବା, କାମ। ଖାଇ ଦେନ, ତୋର ବେପାର ଆର୍ ନି ଚଲେ ନ। ହଁ, ତୋର ବେପାର କେନୁ ଲସ୍ ହେଲାନ ଯେ ଇନ ସବେ ଜାନି ସାଇଲେ ନ। ହଁ। ବାବୁରେ, ଧୀର ସ୍ଥିର ଭାବରେ ଆଗକେ ଯିବାର କେ ପଡବା। ହଁ। ତ ଆଜି ମତେ କାଁ ହେଲା ଯେ ବନେ ନି ଲାଗବାର ଇନେ? କାଁ ଲାଗି? କହି ପାରବୁ? କାଁ ଲାଗି ଭଲ ନାଇଁ ଲାଗବାର? ଟୋଟାଲି ଭଲ ନାଇଁ ଲାଗବାର। ତମକେ କେନ୍ତା? ତତେ କେନ୍ତା ଲାଗୁଛେ ଯେ ପିଲା? ସଖା, ପୁରା ଭିତରେ ଭିତରେ ସୁରି ମାଇଲା ବେଲେ ଲାଗୁଛେ, ଖାଲି ଉପର ଠାଟ ଯାହା ଦେଖବୁ ଏନ୍ତା ନ। ତତେ କେନି କି କେନି, କାଣା କେ ହେବା? ହଁ। ଯାହା ନାଇଁ ଲାଗୁ ଲାଗୁ ମତେ। ହଁ। ତାହେଲେ କେନ୍ତା କଲେ ହେବା? ତତେ ଯେନ୍ତା ଲାଗୁଛେ, ମତେ ବି ହେନ୍ତା ଲାଗଲା। ଆରେ କେନ୍ତା କଲେ ହେବା, ଉପାୟ ଜାନିଛୁ କି ନାଇଁ? ତାର ଉପାୟ? ହଁ। ଉପାୟ ବୋଇଲେ ଗୁଟେ କାମ କର୍ମା ପିଲା। କାଣା କର୍ମା? ଚାଲ୍ ଯିମା। କାହିଁ ଯିମା? ଆଁ? କାହିଁ ଯିମା? କାହିଁ ଯିମା ବୋଇଲେ? ତୁଇ ପରେ ସେ ଥିଲା କେନ୍ତା ହଉଛୁ? ଚାଲ୍ ଯିମା ସେ ଦୂତୀ ବୁଢ଼ୀ। କାହିଁ ଯିମା? ଆଁ? ଦୂତୀ ବୁଢ଼ୀ ନିକେ ଯିମା। କାଣା ଜାନିଛ? ହଁ? କାଣା ଜାନିଛ? କାଣା ଜାନିଛ? ବାବୁରେ, ଆଁ? ଯିବାର ନି ପଡ଼େ। ହଁ? ତାଙ୍କର ସୁଖେ ସୁଖେ ଆସବେ। ହେନ୍ତା କେ? ସଖା। ଆଁ? ହେ ଝାରର କୁରେ ଫୁଲ ମେଲୁଛେ କହର, ହରେ ମହକି ଯାଏ ବାସନା। ହେ ଝାରର କୁରେ ଫୁଲ ମେଲୁଛେ କହର, ମହକି ଯାଏ ବାସନା। ଇ ମୋର ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେଁ ନନ୍ଦର କାହ୍ନା। ଆହା। ଇ ମୋର ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେଁ ନନ୍ଦର କାହ୍ନା। ଆହୋ ଚନ୍ଦନ ଭତିଜା। ହଁ। ପହଲା ପହଲା ଏନ୍ତା ଲାଗ୍ସି। ସଖା, ହାଁ? ବର୍ତ୍ତମାନ ଲାଗି ଚନ୍ଦନ ଭଟିଆ ନି, ସେ ଗପୁରିଆ ବଲବ ଯେ କାମ ଦେବା। ହୟ, ହୟ। ସଖାଲେ ପାଇଲେ ଚନ୍ଦନ ଭଟିଆ ବଲବ। ହେଟା ନ, ପହଲା ପହଲା ଏନ୍ତା ଲାଗ୍ସି। ତାପରେ? ପଛେ ପୁରା କ୍ଲିୟର ହେଇଯିବୁ। ସତ ବଲ। ପୁରା ତ। ସଖା ହୋ। ହେ ଝାରର କୁରେ ଫୁଲ ମେଲୁଛେ କହର, ମହକି ଯାଏ ବାସନା। ହେ ଝାରର କୁରେ ଫୁଲ ମେଲୁଛେ କହର, ମହକି ଯାଏ ବାସନା। ହେ ମୋର ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେଁ ନନ୍ଦର କାହ୍ନା। ହେ ମୋର ମନ ଜାନି ଆସ ରାନୀ, ହେ ମୁଇଁ ଡାକୁଛେଁ ନନ୍ଦର କାହ୍ନା। ଆହୋ ସଖା ହୋ। ଆରେ ଚୁଆ ସାଲେ ମଲି ମନ ଖୁଜେ ଜୁଲି, କହେବି ଆର୍ କାହାକେ। ହେ ଚୁଆ ସାଲେ ମଲି ମନ ଖୁଜେ ଜୁଲି, କହେବି ଆର୍ କାହାକେ। ବାବୁରେ, ଆର୍ ଚୁଆ ସାଲେ ମଲି ମନ ଖୁଜେ ଜୁଲି, କହେମି ଆର୍ କାହାକେ। ମନ ଭିତରେ ମୋର ବାଧି ଯାଉଛେ ଗୋ, ବାଧି ଯାଉଛେ ଗୋ, ବାଧି ଯାଉଛେ ଜୀବକେ। ସଖା ହୋ, ଆରେ ଦୁଃଖର କାହାନୀ କେହି ନେଇ ଜାନି। ଆରେ ଦୁଃଖର କାହାନୀ କେହି ନେଇ ଜାନି। ହଁ। କମ୍ ଦେ। ହଁ। ଦୁଃଖର କାହାନୀ କେହି ନେଇ ଜାନି। ହେ ତୁମେ ଜାନିଛ ଦୂତୀ ନବୀନା। ହେ ମୋର ମନ ଜାନି ଆସ ରାନୀ, ମୁଇଁ ଡାକୁଛେଁ ନନ୍ଦର କାହ୍ନା। ରାନୀ, ମୁଇଁ ଡାକୁଛେଁ ନନ୍ଦର କାହ୍ନା। ହି ମୋର୍ ମନ ଜାନି ଆସ ରାନୀ, ମୁଇଁ ଡାକୁଛେଁ ନନ୍ଦର କାହ୍ନା। ବାବୁରେ, ତାହେଲେ ଦୂତୀ ଘରେ ଆସିଲେ କହିଦେବୁ, ଆରେ ବାବୁ ଘରେ ଡାକୁଥିଲେ ବୋଲବୁ, ଆରେ ଏନେ ଅଟକେଇକି ରଖିଥିବୁ। ଆଚ୍ଛା। ହେଲେ ଗୁଟେ କଥା, ଏ ଗ୍ରାମର ସେ ଆମର ମେମ୍ବର ଭାଇ କିଛି ପ୍ରଦାନ କରିଛନ୍, ତାଙ୍କର ସାଙ୍ଗେ ଗୁଟେ 36 ଗୋଳି ତା ମାନେ ଫରମାସ ଦେଇଛନ୍, ଦେମା ଆଜ୍ଞା, ହରବର ନାଇଁ, ଆଏ ପିରିୟଡରେ ଦେମା। ହେଲେ ଗୁଟେ କଥା ବାବୁରେ, ସେ ଆଜ୍ଞା ଆମକୁ କାଣା ଦେମା? ହଁ, ହଁ। ଆରେ ଜଗତ ଜୀବନ ଯେ କରେ ଭକ୍ଷଣ, ଆରେ ତାକୁ ଯେ କରେ ଭକ୍ଷଣ, ତାଙ୍କ ପତିକୁ ମୁଁ ଦର୍ଶନ କରୁଛି ବାରେ ସାହୁ ଭଗବାନ। ପିଲା, କୀର୍ତ୍ତନ ବୈଠକ କଲା ବେଲେ ଲାଗବାର କଥା। ତା, ତା, ତା। ହଁ। ତା, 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 ଖିଟା ଜାଗିନା କେ। ହେଟା ବି ହେସି। ଆର୍ କେତେ କହେମି ତୁ? ହେଟା ବି ହେବା। ସଖା ହୋ, ତାହେଲେ ଜଗତ ଜୀବନ ହେଲେ ପବନ। ପବନ, ହଁ। ପବନକୁ ଭକ୍ଷଣ କରେ କେବଳ ସର୍ପ। ସର୍ପ। ସର୍ପକୁ ଭକ୍ଷଣ କରେ ଗରୁଡ଼। ସେହି ଗରୁଡ଼, ଗରୁଡ଼ଙ୍କର ପତି ହେଲେ ଯେହେତୁ ଗୋଲୋକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ସେଇ ନାରାୟଣ। ସେହି ମୋର ଭାଇମାନେ ଯାଇ ଯିବେ, ତାଙ୍କର ସପରିବାର ସଂସାର ସୁଖରେ ବୋଲାନ ବାଲ। ହରି ବୋଲ। ସେଇ ଦେବ ଦେବ ମହାଦେବ ଯୁଗାରୁଢ଼ ପୁରୁଷ ତାଙ୍କର ଛତର ତଲେ ଉହାଡ଼ ବୋଲାନ ବାଲ। ସଦା ସର୍ବଦା ହରି ଭକ୍ତି ଲାଗିଥିବ ବୋଲାନ ବାଲ। ହେ ଆସରେ ଗୋପର ନାରୀ ନାଗୁଣୀ, ଡାକୁଅଛି ତୋତେ ଶ୍ରୀକୃଷ୍ଣ ପୁଣି। ହେ ଆନି ଭେଟାଇବ ଭାନୁ ଦୁଲ୍ହଣୀ।